ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବୱାଲ ହେଇଯିବା। ଆଜି ଗୁଟେ ନୂଆ ସମ୍ବଲପୁରୀ ଶାଢ଼ୀ ବେପାରୀଙ୍କ ସହିତ ଆମେ ପରିଚୟ ହେମା। ଆଉ ବର୍ତ୍ତମାନ ମୁଇଁ ହୀରାକୁଦରେ ଅଛେଁ। ଆର୍ ଦେଖୁନ୍, ଇ ରୋଡ ଯେନ୍ ଆପଣମାନେ ଦେଖିପାରୁଛନ୍, ଇଟା ହଉଛେ ହୀରାକୁଦର ମେନ୍ ରୋଡ। ଆର୍ ଇ ରୋଡଟା, ମାନେ ସମ୍ବଲପୁରରୁ ଆପଣମାନେ ରେମେଟ ଛକ ବାଟୁ ଆସିପାରବେ। ଆଉ ଇ ରୋଡ ସିଧା ଯାଇଛେ ହୀରାକୁଦ ଡ୍ୟାମ୍‌କେ। ତ ଆଜି ମୁଇଁ ଯେନ୍ ବେପାରୀଙ୍କର ସହିତ ପରିଚୟ କରାବାକେ ଯାଉଛେଁ, ତାଙ୍କନେ ଆପଣମାନେ କେନ୍ତା ସହଜେ ପହଞ୍ଚି ପାରବେ, ସେ ଜିନିଷଟା ମୁଇଁ ଇ ଭିଡିଓରେ ଆପଣଙ୍କୁ ଟିକେ କ୍ଲିୟର କରମି। ତ ଆପଣମାନେ ରେମେଟ ଛକରୁ ଆଇବେ ହୀରାକୁଦର, ଇଟା ଦେଖୁନ୍ ମେନ୍ ରୋଡ ଏ। ଆଉ ଦେଖୁନ୍, ଇନେ ଅଟକିବେ ତ ଆପଣମାନେ ଦେଖିପାରବେ, ଦେଖୁନ୍, ଇନେ ଗୁଟେ ହୋଟେଲ ଅଛେ, ହୋଟେଲ ପାର୍କ ଇନ୍। ତ ଇ ହୋଟେଲରୁ ଜଷ୍ଟ ଟିକେ ଆଗକେ ଗଲେ ରୋଡ ସାଇଡରେ ନାନୀଙ୍କର ଦୁକାନ ଅଛେ, ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଇ ରୋଡଟା ଡାଇରେକ୍ଟ ଯାଇଛେ ହୀରାକୁଦ ଡ୍ୟାମ୍‌କେ। ଦେଖୁନ୍, କିଛି ବାଟ ଆଇଲା ପରେ ରୋଡ ସାଇଡରେ ସେ ନାନୀଙ୍କର ଦୁକାନ ଅଛେ, ଆପଣମାନେ ଦେଖୁନ୍, ଓମ୍ ସାଇରାମ ସମ୍ବଲପୁରୀ ହ୍ୟାଣ୍ଡଲୁମ୍। ତ ମୁଇଁ ସେ ନାନୀଙ୍କର ଦୁକାନକେ ଏଣ୍ଟର ହେଇ ସାରିଛେଁ ଆର୍ ଆପଣମାନଙ୍କୁ ଟିକେ ଟିକେ ଝଲକ ହିସାବେ ଦେଖଉଛେଁ ନାନୀଙ୍କର ନେ କାଣା କାଣା ଆଭେଲେବଲ ଅଛେ। ଦେଖୁନ୍, ସାନ୍ ନିନି ଛୁଆମାନଙ୍କରନୁ ନେଇକରି ଇନୁ ଆପଣଙ୍କୁ ମିଲିଯିବା ନାନୀ ବହିନମାନଙ୍କର ଲାଗି ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ କୁର୍ତ୍ତୀମାନେ ଆଉ ଶାଢ଼ୀ ଭେରାଇଟିମାନେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିସପ୍ଲେ କରା ହେଇଛେ। ଆଉ ଯଦି ଆପଣମାନଙ୍କୁ ସମ୍ବଲପୁରୀ ପ୍ରିଣ୍ଟେଡ ଉପରେ ଛପା ଶାଢ଼ୀମାନେ ଦରକାର, ତ ଇନେ ଆପଣଙ୍କୁ ଇଟା ବି ମିଲିଯିବା, ଇନେ ଆଭେଲେବଲ ଅଛେ। ଆଉ ଦେଖୁନ୍, ଇନେ ଥାକ୍ ଥାକ୍ ମାରିକି ରଖା ହେଇଛେ ସମ୍ବଲପୁରୀ ସାର୍ଟ। ତ ଆପଣମାନେ ଦଦା ଭାଇମାନଙ୍କର ଲାଗି ସାର୍ଟମାନେ କହୁଥିଲେ, ଦେଖୁନ୍, ଇନେ ସାର୍ଟମାନେ ବି ଆଭେଲେବଲ ଅଛେ। ଆଉ ଆଜି ଆମେ ଇ ଭିଡିଓରେ ଦେଖମା ଖାସ୍ ନୂଆ ନୂଆ କଲେକ୍ସନ, ନୂଆ ନୂଆ ଦାମରେ, ମିକ୍ସ ପାଟ, ଅରିଜିନାଲ ପାଟ, ଆର୍ ଦେଖୁନ୍, ସବୁ ପ୍ରକାର ସମ୍ବଲପୁରୀ ଶାଢ଼ୀମାନେ ଅଛେ। ତ ଆସୁନ୍, ମୁଇଁ ସେ ନାନୀଙ୍କର ସାଙ୍ଗେ ଆପଣମାନଙ୍କର ସହିତ ପରିଚୟ କରାଉଛେ। ତ ଆସୁନ୍, ଭେଟ ଘାଟ ହେମା ନାନୀଙ୍କର ସାଙ୍ଗେ। ନାନୀ, ଜୁହାର। ଜୟ ମା ସମଲେଇ। ସମସ୍ତଙ୍କୁ ମୋର ଆଡୁ ବହୁତ ବହୁତ ସ୍ୱାଗତ। ସମସ୍ତଙ୍କୁ ଜୁହାର। ଏକ ନମ୍ବର, ଏକ ନମ୍ବର। ନାନୀ, କେନ୍ତା ଅଛନ୍? ମୁଇଁ ବଢ଼ିଆ। ବଢ଼ିଆ। ତ ନାନୀ, ଆଜି ଇଟା ଆମର ପହେଲା ଭିଡିଓ ହେ, ଆଉ ଖାସ୍ ହୀରାକୁଦରୁ ହେ। ତ ସବୁଠାନୁ ପହେଲା ଆପଣଙ୍କୁ ବହୁତ ବହୁତ ସ୍ୱାଗତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। ତ ମୁଇଁ ଚାହିଁମି ଯେ ଆମର ଯେତେ ବି ୟୁଟ୍ୟୁବ ଫ୍ୟାମିଲି ଅଛନ୍, ୟୁଟ୍ୟୁବ ଫ୍ୟାମିଲି, ତାହାକୁ ଟିକେ ଆପଣଙ୍କର ପରିଚୟ ପହେଲା ଦେଇଦେବେ। ନାଁ, ଗାଁ, ମୋବାଇଲ ନମ୍ବର, ଆଡ୍ରେସ, ସବୁ କିଛି। ପହେଲା ନାଁରୁ ଷ୍ଟାର୍ଟ କରିବେ। ମୋର୍ ନାଁ ହଉଛେ ମୁକ୍ତାମଣି ମହାନ୍ତି। ଆଉ ଦୁକାନର ନାଁ କାଣା ଦେଇଛନ୍? ଦୁକାନ ନାଁ ହଉଛେ ମୋର୍ ଓମ୍ ସାଇରାମ ହ୍ୟାଣ୍ଡଲୁମ୍। ଆର୍ ଟାଇମିଂ କାଣା ରଖିଛନ୍? ଟାଇମିଂ 9:30ରୁ 1, ହଁ। ଆଉ ସନ୍ଧ୍ୟା 5ରୁ 9:30। ଆର୍ ଆମକୁ ଇନେ କେନ୍ କେନ୍ ଭେରାଇଟି ମିଲିଯିବା ହ୍ୟାଣ୍ଡଲୁମ୍ ଉପରେ? ହ୍ୟାଣ୍ଡଲୁମ୍ ଉପରେ ଇନ ଛୋଟ୍ ଛୁଆନୁ ଆରମ୍ଭ କରି କରି, ହଁ, ପାଟନୁ, କଟନନୁ, ଛୋଟ୍ ଶାଢ଼ୀ, ବଡ଼୍ ଶାଢ଼ୀ, ପିଲାମାନଙ୍କର ସବୁ ଆଇଟମ୍, ସବୁ କିଛି ଇନ ଆପଣମାନେ ପାଇପାରବେ। ଆଚ୍ଛା, ଆଉ ରେଞ୍ଜ କେତେ ରହୁଛେ, ଲୋରୁ ହାଇ? ରେଞ୍ଜଟା ଆମର ଇନୁ 550ରୁ ଆରମ୍ଭ। ଆରମ୍ଭ ହେ। ଆଚ୍ଛା, ଆଚ୍ଛା। ତ କେନ୍ତା ଅନଲାଇନରେ ଇନୁ ମିଲବା କି କେନ୍ତା? ଅନଲାଇନ ବି ହେଇପାରବା, ହଁ, ଅଫଲାଇନ ବି କରିପାରମା। ଆପଣମାନଙ୍କୁ ଯେନ୍ଟା ଠିକ୍ ଲାଗବା, ସେ ହିସାବରେ କରିପାରମା। ହେଇପାରବା। ତ ଇ ଆପଣଙ୍କର ସପ୍‌କେ ପହଞ୍ଚିବାର ଲାଗି ପ୍ରପର ଆଡ୍ରେସ କାଣା? ଆଡ୍ରେସ ଟିକେ ଆମକୁ କ୍ଲିୟର କରିଦେବେ। ଆଡ୍ରେସଟା ହଉଛେ ହୀରାକୁଦ, ହଁ, ଶକ୍ତିନଗର, ହଁ, ହୋଟେଲ ପାର୍କିଂର ପୁରା ଫ୍ରଣ୍ଟଟା। ପୁରା ସାମ୍ନାରେ? ପୁରା ସାମ୍ନା। ଆଚ୍ଛା, ଆଚ୍ଛା। ତ ଟିକେ ସହଜେ ଯେନ୍ତା ଯୋଗାଯୋଗ କରିହେବା, ଟିକେ ମୋବାଇଲ ନମ୍ବର କି ହ୍ୱାଟ୍ସଆପ୍ ନମ୍ବର ଟିକେ ଦେଇପାରବେ? ହଁ, ମୋର୍ ମୋବାଇଲ ନମ୍ବର ହଉଛେ 7205452171। ଠିକ୍। ତ ଚଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜି ଇ ସବୁ କଲେକ୍ସନମାନେ ଦେଖମା। ତ ନାନୀ, ଷ୍ଟାର୍ଟିଂ କେନୁ କର୍ମା, ଶସ୍ତା ନୁ କି ମହଙ୍ଗା ନୁ? ଶସ୍ତା ନୁ। ଚଲୋ ଠିକ୍ ହେ, ଆଜି ମାନେ କମ୍ ଦାମରୁ ଷ୍ଟାର୍ଟ କର୍ମା। କେନ୍ଟା ହେ? ଇଟା ହେ ନା? ହଁ। ଠିକ୍। ଦେଖୁନ୍, ଇ କଲେକ୍ସନ ବହୁତ ବଢ଼ିଆ ଲାଗୁଛେ, ଦେଖି ପାରୁଛନ୍, ଚେକ୍ ଚେକ୍ ହିସାବେ କାମ ହେଇଛେ। ଇଟା ଆମକୁ ପଡ଼ବା 550। 550 ଟଙ୍କା। ଇତାର ଆପଣ, ହଁ, ଭିନ୍ନ ଭିନ୍ନ ପ୍ରକାର କଲର ବି ପାଇପାରବେ। ଆଚ୍ଛା, ଭିନ୍ନ ଭିନ୍ନ କଲର। ହଁ। ଦେଖୁନ୍, ଇ ସବୁ ହେଇ ସମାନ ଦାମରେ ଆଏବା? ସମାନ ଦାମ, ସବୁ 550। ସବୁ 550 ଟଙ୍କା। ତାରପରେ ଆଉ କାଣା ଦେଖବାକେ ମିଲବା? ତାପରେ ଆମର ଗୋଟେ, ଏଟା ଗୋଟେ ସେ ଆମର ଝରନା ଶାଢ଼ୀ ବୋଲସନ୍ ନି? ଝରନା ଶାଢ଼ୀ। ଆଚ୍ଛା, ଆଚ୍ଛା। ଲେକିନ୍ ଇଥି ଦେଖୁନ୍, ଗୁଟେ ବଢ଼ିଆ କାମ ହେଇଛେ, ବାନ୍ଧ ମଧ୍ୟେ ଧଡ଼ି ସପ୍ଟା ପଡ଼ିଛେ। ଧଡ଼ି ସପ୍ଟା ଦେଇଛେ। ବଢ଼ିଆ, ବଢ଼ିଆ। ଇଟା ଆମକୁ କେତେ ପଡ଼ବା? ଇଟା 700 ଟଙ୍କା। 700 ଟଙ୍କା। ଆଉ ଇତାର କିଛି କଲର ମାନେ ମିଲବା? ଇତାର ବି ବହୁତ ପ୍ରକାର କଲର ପାଇପାରବେ। ଆଚ୍ଛା। କଲର ଉପରେ ଏମ୍ବ୍ରଏଡରୀ କାମ ବି ପାଇପାରବେ। ଆଚ୍ଛା, ଆଚ୍ଛା। ଇଟା ଏମ୍ବ୍ରଏଡରୀ ୱାର୍କ ହେଇଛେ ନାଇଁ? Embroidery work. ହେଇ ସମାନ 700 ଟଙ୍କା? ସେଇ 700। ଆଚ୍ଛା, ଆଚ୍ଛା, ବଢିଆ ଗୁଟେ ୟୁନିକ୍ କଲେକ୍ସନ ଦେଖାଲେ ଝରଣା ଶାଢ଼ୀ ଉପରେ। ଆଉ କଲର ମାନେ ଦେଖୁନ୍ ବହୁତଟେ ଅଛେ। ତ ଇ ସବୁ 700 ଅଛେ? ସବୁ 700। ଠିକ୍। ତ ଇହାଦେ ଆମେ ଆଉ କିଛି ନୂଆ କଲେକ୍ସନ ଦେଖମା। ଇଟା ଥାନ ଡିଜାଇନ ନାଇଁ? ଆଜ୍ଞା। ଠିକ୍, ଦେଖୁନ୍, ଇତାର କଲର ଆଉ ଡିଜାଇନ ଦେଖୁନ୍। ଇଟା ଆମକୁ କେତେ ପଡବା? ଇଟା 1700 ପଡବା। ଆଚ୍ଛା, ଇଥି ବ୍ଲାଉଜ ପିସ୍ ହେବା? ନାଇଁ। ଆଚ୍ଛା। ବ୍ଲାଉଜ ପିସ୍ ନା ଆସେ। ଆଚ୍ଛା, ଆଉ ଏଟା କାଣା ବାହାରି ଯିବା? ଦେଖୁନ୍, ଇତାର ଆଉ ଗୁଟେ କଲର ଅଛେ। ଆରେ ୱାହ, ଆରେ ୱାହ, ଦେଖୁନ୍, କାମ ଦେଖୁନ୍, ଇତାର କ୍ୱାଲିଟି ଗୁଟେ ଅଲଗା ଅଛେ, ଲେକିନ୍ ହେଇ 1700 ଦାମରେ ମିଲୁଛେ। ଦେଖୁନ୍, ଭେରାଇଟି ମାନେ, କଲେକ୍ସନ ମାନେ ସବୁ ଇଟା 1700 ରେଞ୍ଜରେ ଆସୁଛେ, ଦେଖି ପାରୁଛନ୍। ବିନା ବ୍ଲାଉଜ ପିସ୍ ବାଲା ଥାନ ଶାଢ଼ୀ ଏ ଦେଖୁନ୍, ବିନା ବ୍ଲାଉଜ ପିସ୍ ବାଲା ଥାନ ଶାଢ଼ୀ। ତ ଇତାର ପରେ ଆଉ କାଣା ଦେଖାବେ? ଇତାର ଆଉ ଗୁଟେ ପ୍ୟାଟର୍ନ ଆଇଛି। ଆଚ୍ଛା। ଯେନ୍ଟା କି ଆମର ବର୍ଡରରେ ଡିଜାଇନ ରହିଛି। ଆଚ୍ଛା, ଇ ବର୍ଡରରେ ଡିଜାଇନ ରହୁଛେ। ଆମକୁ ଇଟା କେତେ ପଡବା? ଇଟା 1800। ମାତ୍ର 1800, 100 ଟଙ୍କା ଅଧିକା। ଇତାର କିଛି ଭେରାଇଟି ବାହାରି ଯିବା? ହଁ, ଇତାର ଆଉ କଲର ବି ପାଇପାରବେ। ଆଚ୍ଛା, ଆଚ୍ଛା। ଆଉ ଯେନ୍ଟା କହିବେ ବି ଦେଇ ପାରମା। ଆଚ୍ଛା, ଇତାର ବି ବହୁତ ମାନେ ଭେରାଇଟି ବାହାରି ଯିବା। ବହୁତ ବାହାରସି। ଆଚ୍ଛା, ତ ଇଟା ଆମକୁ 1800 ଟଙ୍କା ପଡବା, ନାଇଁ କେଁ? ହଁ। ତ ଇହାଦେ ଆମେ ପୁରାପୁରି ୟୁନିକ୍ ୟୁନିକ୍ ସାନ ଶାଢ଼ୀ ଭେରାଇଟି ମାନେ ଦେଖମା। ଆନି ଇନୁ ଆରମ୍ଭ କରବେ। ଦେଖୁନ୍। ଇଟା ଆମେ ହାଫ ହାଫରେ ଦେଖମା। ହାଫ ହାଫରେ। ଦେଖୁନ୍, ଆପଣମାନେ ଇ ଡିଜାଇନ ବି ନୂଆ ଦେଖୁଛନ୍, ଆଉ ଇ କ୍ୱାଲିଟି ବି ଗ୍ୟାରେଣ୍ଟି ଦେଇକରି କହୁଛେ, ଆପଣମାନେ କାହିଁ ପାଇ ନାଇଁ ପାରନ୍। ଇଟା ଆମକୁ କେତେ ଲଗାବେ? ଇଟା ଆମକୁ ପଡବା 2500। 2500 ଟଙ୍କା, ବହୁତ ବଢିଆ। ଆଉ ଏନ୍ତା କାଣା ବାହାରି ଯିବା? ହଁ, ତାର ଆଉ ବି କଲର ବାହାରି ପାରବା। ରେଡରେ ସିମେଣ୍ଟ। ଆଚ୍ଛା, ରେଡରେ cement, grey. Grey colour. Grey colour. ଦେଖୁନ୍, ବ୍ଲାକ୍ ଧଡ଼ି ଆସୁଛେ। ଇଟା ବି ଆମକୁ ପଡବା ଆମକୁ? ଇଟା ଆମକୁ 2400 ପଡବା। 2400 ଟଙ୍କା। ଦେଖୁନ୍, 2400 ଟଙ୍କା ରେଞ୍ଜ ରଖିଛନ୍। ନେକ୍ସଟ ଦେଖୁନ୍, ହଲଦୀରେ ଖଇରିଆ। ଦେଖମା ଇଥି କେନ୍ତା କାମ ହେଇଛେ। ବଢିଆ ଗୁଟେ ନୂଆ କଲେକ୍ସନଟେ ଦେଖଉଛନ୍। ଦେଖୁନ୍, ମୁହୁଟା କେନ୍ତା କାମ ହେଇଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍। ଇଟା ମୁହୁ। ହଁ। ଇଟା ତାର ବଡିଟା। ପୁରା ଦିହି ସାରା ଏନ୍ତେ କାମ ମିଲବା। ହଁ। ନାନୀ, ପୁରାପୁରି କଡ଼ା ଦାମ ବତ, ଯେନ୍ତା ଇ ଶାଢ଼ୀ ସାଙ୍ଗେ ସାଙ୍ଗେ 10ଟା ଅର୍ଡର ହେବା। ଇଟା 2600 ମାତ୍ର। ମାତ୍ର 2600। क्या बात है, କଲେକ୍ସନ ଦେଖୁନ୍, 2600 ଟଙ୍କା। ତ ହୀରାକୁଦେ ବି ସମ୍ବଲପୁରୀ ଶାଢ଼ୀ ଦୁକାନ ଓପନିଂ ହେଇ ସାରିଛେ, ଆସୁନ୍। ନାନୀ, ଜଲଦି ଦେଖୁନ୍, ବଢିଆ କଲରଟେ ଧରିଛନ୍, ଡିଜାଇନ ବି ବଢିଆ ଲାଗୁଛେ। ବ୍ରାଉନ। ୱାଓ, ବ୍ରାଉନ, ଆଉ ଇଟା ଟିକେ କାଁ କହେସନ୍, ଶାଗୁଆ କି ବ୍ଲୁ ଟିକେ ମିକ୍ସ ହେଲା ଟାଇପ ଲାଗୁଛେ। Bottle green. କାଁ green? Bottle green. Bottle green. ବାଗୋ, ବହୁତ ଜାଗାରେ ଭିଡିଓ କଲିନ, ହେଲେ ଏନ୍ତା ନାମ ହିଁ କାହିଁ ଶୁନି ନାଇଥିଲି। ଇଟା କେତେ ଲଗାବେ? ଇଟା 2300 ଟଙ୍କା। ମାତ୍ର 2300। ବେଲେ ନାନୀ, ଇ ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଆଏବା କି ନାଇଁ? ନାଇଁ, ଛୋଟ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। ନାଇଁ ଆସେ। ଆଚ୍ଛା, ଠିକ୍ ହେ। ତ ଇତାର ଦାମ ଆମେ ଜାନଲା। ନେକ୍ସଟ ଆଉ କାଣା ବାହାରି ଯିବା? ଦେଖୁନ୍, ଇ ଶାଢ଼ୀ ଡିଜାଇନ। ଇଟା ବି ହାଫ ହାଫରେ ଆସେ। ବାକି କାମ ତ ପୁରାପୁରି ନୂଆ ଏ। ଦେଖୁନ୍, ପୁରା ନୂଆ ନୂଆ କଲେକ୍ସନ ଦେଖବାକେ ମିଲୁଛେ। ଇଟା କେତେ ଲଗାବେ? ଇଟା 2500। 2500 ଟଙ୍କା। ତ ମାଫ କରବେ, ଆଜି ଆମର ନାନୀଙ୍କର ସାଙ୍ଗେ ପହେଲା ଭିଡିଓ ଏ, ଭିଡିଓ ବେଶୀ ଲମ୍ବା ନାଇଁ ହଉ ବୋଲି ସର୍ଟ ସର୍ଟ ହିସାବେ ଦେଖା ହଉଛେ। ଯାହାକୁ ବି ଫୁଲ ଫଟୋ କି ଆଞ୍ଚଲ ଫଟୋ ଦରକାର, ନାନୀକୁ ଫୋନ କଲ୍ ମେସେଜ କରବେ, ଆପଣମାନେ ଫୁଲ ଫଟୋ ପାଇଯିବେ। ଇଟା ଗୁଟେ ଦେଖୁନ୍, ନୂଆ ଡିଜାଇନରେ ଆସିଛେ। ଆର୍ ଦେଖୁନ୍, ମିଲନ ସପ୍ତାରେ ଆପଣଙ୍କୁ ବାନ୍ଧ କାମ ମିଲୁଛେ, ପେପର ଡିଜାଇନ ମିଲୁଛେ, ପୁରା ଶାଢ଼ୀର କାମ ଦେଖୁନ୍। ହଁ, ପୁରା ଟୋଟାଲ ବଡି ସାରା ହିଁ ଅଛେ ଏଇ କାମ। ଏନ୍ତା କାମ ରହେବା ନାଇଁ? ହଁ। ଆରେ ଦେଖୁନ୍, ପୁରା ଇଟା କେତେ ଲଗାବେ? ଇଟା 2800। 2800 ଟଙ୍କା, ଦେଖି ପାରୁଛନ୍। ତ କ୍ୱାଲିଟି ଆପଣମାନେ ଆସୁନ୍, ଏନେ ଛୁଇଁକିରି ଦେଖୁନ୍, ଜାନି ପାରବେ ନାନୀଙ୍କର ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ତ ଆଉ ଦେଖମା କେନ୍ତା କଲେକ୍ସନ। ଆରେ ବାହ, ପୁରା ବନ୍ଧ ଶାଢ଼ୀ ଲେଖେନ୍ ଲାଗୁଛେ ନାନୀ ଇଟା। ହଁ, ଇଟା ଅରେଞ୍ଜରେ ଗ୍ରୀନ। କେତେ, 5000-6000 ଟଙ୍କା ହେବା ଇଟା? ନାଇଁ, ମାତ୍ର 2700। ମାତ୍ର 2700 ଟଙ୍କା। କାମ ଦେଖୁନ୍, 2700 ଟଙ୍କା। ତ ଏନ୍ତି ଆମେ ସବୁ କଲେକ୍ସନ ଦେଖମା। ନାନୀ, ମତେ ଇ ଶାଢ଼ୀଟା ବନେ ସୁନ୍ଦର ଲାଗୁଛେ, ମେହେନ୍ଦି ବଢିଆ ଲାଗୁଛେ। କ୍ରିମ। ମେହେନ୍ଦିରେ କ୍ରିମ। ହଁ। ଆରେ ବାପରେ, କଡ଼ା କଡ଼ା ନାନୀ ନା ମାନେ ଧରୁଛନ୍। ଦେଖୁନ୍, ଇତାର ଆଞ୍ଚଲଟା ଟିକେ ଆମକୁ ଦେଖେଇ ପାରବେ? ହଁ, ନିହାତି। ଦେଖୁନ୍, ଆଞ୍ଚଲଟା ଦେଖିଦେମା। ଦେଖୁନ୍, ତ ଇତାର ସଠିକ ଦାମ ଆମକୁ କେତେ ଲଗାବେ? ଇଟା 2600। 2600 ଟଙ୍କା। ଆଚ୍ଛା, ଠିକ୍। ତ ଆପଣମାନେ ଦାମ ଜାନି ପାରୁଛନ୍। ତ ଆମେ ନେକ୍ସଟ କଲେକ୍ସନ ଦେଖମା, ଆଉ କାଣା ସୁନ୍ଦର ଶାଢ଼ୀ ମାନେ ବାହାରି ଯିବା। ଆଜ୍ ଦେଖୁନ୍, ଇଟା ମୁଇଁ ନାନୀ ଘରକୁ ବଢ଼େଇ ନେସି। ଆରେ ଦେଖୁନ୍, ହଲଦୀରେ ଲାଲ। ହଲଦିଆରେ ଲାଲ। ଲାଲ, ମାନେ ତାର ପରଫେକ୍ଟ କଲର ମ୍ୟାଚିଂ ନାଇଁ କେଁ? ହଁ। ଦେଖୁନ୍, ତାର ସାଙ୍ଗେ ପେପର ଡିଜାଇନ ସାଙ୍ଗେ ମିଲନ ସପ୍ଟା ପଡ଼ିଛେ। ଇଟା କେତେ ଲଗାବେ? ଇଟା 2800। 2800 ଟଙ୍କା। ମୁହଁ ଥି କାମ ହେଇଛେ। ହଁ। ଆରେ ବାହ, ଦେଖୁନ୍, ୟୁନିକ୍ ପ୍ୟାଟର୍ନ ଦେଖି ପାରୁଛନ୍, ପୁରା ନୂଆ ଡିଜାଇନ ହେ। ତ ବଢ଼ିଆ ହେ। ସମ୍ବଲପୁରୀ ଶାଢ଼ୀର ଆମକୁ ନୂଆ ଦୁକାନ ମିଲଲା, ନୂଆ କଲେକ୍ସନ ମିଲଲା ଆଉ ନୂଆ ଦାମ ଭି ମିଲଲା। ତ ଦେଖମା ଆଉ କାଣା ବାହାରି ଯିବା। ଦେଖୁନ୍ ଇ କଲେକ୍ସନ। ଗ୍ରେ ରେ ଦେଖୁନ୍। ଗ୍ରେ ରେ ବ୍ଲୁ ହେ ନାଇଁ? ବ୍ଲୁ। ଦେଖୁନ୍। ଘର ଡିଜାଇନ, ବଡି ସାରା। ଆରେ ବାହ, ଦିହି ସାରା ଘର ଆଉ ଟେରାକୋଟା ଡିଜାଇନ ନାଇଁ? ହଁ, ଟେରାକୋଟା। ଦେଖୁନ୍, ଗ୍ରେ ଆଣ୍ଡ ବ୍ଲୁ କଲର ରେ ଦେଖଉଛନ୍। ଇଟା କେତେ ଲଗାବେ? ଇଟା 2500। 2500। ନାନୀ, ଦାମ ଶସ୍ତା ବତଉଛ, ଲୋକ୍ ଆଇଲା ପରେ ଫେର୍ ଦାମ ବଢ଼େଇ ନେବେ ତ? ନାଇଁ, ନାଇଁ, ଯେନ୍ଟା ଇଥି କୁହାଯାଇଛେ, ସେହି ହିଁ ରେଟ୍। ହେଟା ହିଁ ରହେବା ତ? ଠିକ୍। ତ ଆପଣମାନେ ସ୍କ୍ରିନଶଟ ପକ୍କା ରଖବେ, ଭୁଲବେ ନାଇଁ। ନେକ୍ସଟ କଲେକ୍ସନ ଆମେ ଦେଖମା, ଆଉ କାଣା ବାହାରି ଯିବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖି ପାରୁଛନ୍। ଶାଢ଼ୀ ପିନ୍ଧିଛନ୍ ତ ଆପଣଙ୍କୁ ବଡ଼ ଶାଢ଼ୀ ପିନ୍ଧଲା ଲେଖେ ଲାଗବା। ଦେଖୁନ୍, କେନ୍ତା ଲାଗୁଛେ। ନାନୀ, ଆପଣଙ୍କର ଶାଢ଼ୀ ଲମ୍ବା ଆଏବା କି ନାଇଁ? ହଁ, ଲମ୍ବା ଉଷା ସବୁ ଆସବା। ସବୁ ଆସବା? ହଁ। ଚલો ଠିକ୍। ତ ଇତାର ରେଞ୍ଜ କେତେ ରଖିଛନ୍? ଇଟା 2500। 2500। ହଁ। ବହୁତ ବଢ଼ିଆ। ଇତାର ମୁହଁ ଟିକେ ଆମକୁ ଦେଖେଇଦେବେ, ବନେ ସୁନ୍ଦର ଲାଗୁଛେ। ଦେଖୁନ୍, ଆରେ ବାହ, କାମ ଦେଖୁନ୍ ଆପଣମାନେ, ମାତ୍ର 2500 ଟଙ୍କା ନାନୀ ଘରେ ରେଞ୍ଜ ରଖିଛନ୍। ତ ଆର୍ ଦେଖମା କଲେକ୍ସନ ମାନେ। ଆଉ ଗୁଟେ ଡିଜାଇନ ଦେଖୁନ୍। ଦେଖୁନ୍, କଲେକ୍ସନ ଦେଖୁନ୍। ଗ୍ରୀନ ମେରୁନ୍। କାଁ ବୋଇଲେ? ଗ୍ରୀନ ମେରୁନ୍। ଆରେ ବାହ, ନାନୀ, ମତେ ଟିକେ ସହଯୋଗ କରୁନ୍, ଶାଢ଼ୀ ବାବଦରେ ଟିକେ ଟିକେ ଇନଫରମେସନ ଦଉଥନ୍। ବଢ଼ିଆ ଲାଗୁଛେ, ବଢ଼ିଆ ହିସାବେ ଏକ୍ସପ୍ଲେନ କରୁଛନ୍। ଇଟା କେତେ ଲଗାବେ? ଇଟା 2700। 2700 ଟଙ୍କା। ନେକ୍ସଟ ଦେଖମା। ଆସବା ସପ୍ଟାରେ ହାଫ ହାଫ। ସପ୍ଟାରେ ହାଫ ହାଫ। ଦେଖୁନ୍ କଲେକ୍ସନ। ତ ନାନୀ ଘରେ ଅନଲାଇନରେ ଇଟା ଫାର୍ଷ୍ଟ ଅନ୍, ବାକି ନାନୀ ଘରେ ମାନେ ବହୁତ ଆଗରୁ ମାନେ ଶାଢ଼ୀ ବେପାର କରୁଥିଲେ, ନାନୀ ଘରେ ବିକୁଥିଲେ ନାଇଁ? ହଁ, ହଁ। ଇ ଦୁକାନ କରବାର କେତେ ଦିନ ହେଲାନ? ଇଟା ବର୍ଷେ ହେବା, ସେପ୍ଟେମ୍ବର 14ରେ। ଆଚ୍ଛା, ବିଜନେସ କେଉଁନୁ ଷ୍ଟାର୍ଟ କଲେନ ଘରେ? ବିଜନେସ 2020ରୁ। 2020ରୁ। ଆଚ୍ଛା, ବହୁତ ବଢ଼ିଆ। ତ ଦେଖୁନ୍ କଲେକ୍ସନ, ଇଟା କେତେ ଲଗାବେ? ଇଟା 2500। 2500 ଟଙ୍କା। ନେକ୍ସଟ ଦେଖମା, ଆଉ କାଣା ବାହାରି ଯିବା, କେନ୍ଟା ଦେଖମା, କେନ୍ଟା ଦେଖମା। ଦେଖୁନ୍, ଆରେ ବାପରେ, ପୁରା ଫାଇନ ସୂତା ହେ। ଦେଖୁନ୍, ଇ ଶାଢ଼ୀ କେନ୍ତା କାମ ହେଇଛେ, ଆମେ ଦେଖମା। ଦେଖୁନ୍। ଇଟା ବି ହାଫ ହାଫ ରେ ଆସବା। ଇଟା ବି ହାଫ ହାଫ ରେ। ହାଫ ହାଫ ରେ ଆଇବା, କିନ୍ତୁ ଇଟା ଅଲଗା ଡିଜାଇନ ର। ଆରେ ବାହ, ଇ ବକ୍ସ ଭିତରେ ସପ୍ଟା। ସପ୍ଟା, ହଁ। ବଢ଼ିଆ କଲେକ୍ସନ ହେ, ମତେ ତ ବହୁତ ବଢ଼ିଆ ଲାଗୁଛେ ଇ ଶାଢ଼ୀଟା। କେତେ ବୋଇଲେ କି? ଇଟା ବି 2500। 2500 ଟଙ୍କା। ତ ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ରହେଲା, ବଢ଼ିଆ ଲାଗୁଛେ ସେ। Cream colour. Cream colour ନି, ice cream. Ice cream. Ice cream. ନାନୀ, ଇଟା ବ୍ଲାକ୍ ହେ କି ଡାର୍କ କଫି ହେ? କଫି ହେ, ଡାର୍କ କଫି। ଡାର୍କ କଫି ହେ ନି? ବଢ଼ିଆ ଲାଗୁଛେ ସପ୍ଟା ସାଙ୍ଗେ। ଇଟା କେତେ ଟଙ୍କା ଦିଲାବେ? ଇଟା ବି 2500। 2500, ଫାଇନାଲ 2500। Final, final. ନାନୀ, ମତେ ଡ୍ରେସ ସେଟ୍ ଲାଗି ବହୁତ ଡିମାଣ୍ଡ ହଉଛେ। ଡ୍ରେସ ସେଟ୍ କିଛି ଭେରାଇଟି ମିଲିଯିବା? ହଁ, ହଁ। ଆଚ୍ଛା, ମିଲିଯିବା? ମିଲିଯିବା। ତ କେତେରୁ କେତେ ଭିତରେ ଆସିଯିବା ଆପଣଙ୍କର ନେ? ଡ୍ରେସ ସବୁ ଆମର 750ରୁ ଆରମ୍ଭ। 750ରୁ ଆରମ୍ଭ? ହଁ। ଆରେ ବାହ, ଦେଖୁନ୍, ଇଟା ଟିକେ ମ୍ୟାଚିଂ ଆମକୁ ଟିକେ ଦେଖେଇଦେବେ। ମ୍ୟାଚିଂ କେନ୍ତା ହେଇଛେ ଟିକେ ଦେଖେଇଦେବେ। ଦେଖୁନ୍। ଦେଖୁନ୍। ଇଟା ଗାଉନ। ହଁ। ଇଟା ପ୍ୟାଣ୍ଟ ଆର୍ ଉନ୍ନି। ସମାନ ରହୁଛେ ନାଇଁ? ସମାନ, ସମାନ। 750? 750। ବହୁତ ବଢ଼ିଆ କାମ ହେଇଛେ, ଡିଜାଇନ ଦେଖୁନ୍। ତ ଡିଜାଇନ ମାନେ ଟିକେ ଦେଖେଇଦେବେ। ହଁ। ଉପରୁ ଉପରୁ ଖାଲି ଥୁଇ ଦଉନ୍। ହଁ। ଦେଖୁନ୍, ଡିଜାଇନ ରହେବା। ରେଞ୍ଜ କେନ୍ତା ରହୁଛେ ଇଟା? ରେଞ୍ଜ ଇଟା 850। ଇଟା 850। ଠିକ୍, ତ ଆମକୁ ଦେଖେଇଦେବେ, ରେଟ୍ କ୍ଲିୟର କରିଦେବେ। ଇଟା? ଇଟା 750। 750। ଇଟା ବି 750। 750। ଇଟା 850। 850। ଆଉ? ବି 850। ତ ଏତ୍କି ଅଛେ କି ଆଉ ବି ଅଛେ? ନାଇଁ, ଆହୁରି ବି ଅଛେ। ହଁ। ଇତାର ଆଗକେ ବି ଆଉ ଟିକେ ବି ଉପରକେ ଯାଇ ପାରବେ। ହଁ, ମାନେ ମିଲି ପାରବା। ମିଲି ପାରବା। ଆଚ୍ଛା। ସବୁ ପ୍ରକାର ସୁଟ୍ ପିସ୍ ଅଛି। ଆର୍ ଆମର ଦଦା ଭାଇ ମାନଙ୍କର ଲାଗି ସାର୍ଟ ସୁଟା କିଛି ମିଲବା? ହଁ, ହଁ, ସମସ୍ତଙ୍କ ଲାଗି। ଟିକେ ଆମକୁ ଦେଖେଇଦେବେ। କେତେରୁ କେତେ ସାଇଜ ଭିତରେ ମିଲିଯିବା? ଇଟା ଆମର 40ରୁ, ହଁ, 38ରୁ ଆରମ୍ଭ କରି କରି, ହଁ, 50 ଯାଏ। କେତେ ରେଞ୍ଜ ଭିତରେ ଆସିଯିବା, ଲୋରୁ ହାଇ? ଲୋରୁ ହାଇ ଆମର ସେହି 550ରୁ ଆରମ୍ଭ ହଉଛି। ଆଚ୍ଛା, ତ ଦେଖବାକେ ତ ବହୁତ ସାରା ଷ୍ଟକ୍ ଅଛେ, ଦୁଇ ଚାରଟା ସାମ୍ପଲ ଆମକୁ ଦେଖେଇଦେବେ। ଦେଖୁନ୍। ଏଇଟା କୁର୍ତ୍ତି ଡିଜାଇନରେ ରହେବା। ଆଚ୍ଛା, ଆଚ୍ଛା, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଡିଜାଇନ ଦେଖୁନ୍। ତ ଇ ସବୁ ନାନୀକର୍ ନେ ଆଭେଲେବଲ୍ ଅଛେ, ଆପଣମାନେ ଆସୁନ୍, ଆପଣଙ୍କୁ ଦରକାର ତ ମିଲିଯିବା, ଦେଖି ପାରଲେ। ଆର୍ ନାନୀ, ସାନ୍ ନିନି ଛୁଆ ମାନଙ୍କର ଲାଗି, ମୋର୍ ନାନୀ ବହେନ ମାନଙ୍କର ଲାଗି କିଛି କୁର୍ତ୍ତି କୁର୍ତ୍ତା ମିଲିବା? ହଁ, ହଁ, କୁର୍ତ୍ତି ତ ବହୁତ ଅଛି। ଆରେ ବାହ, ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆପଣ ଲଙ୍ଗ ଅମ୍ବ୍ରେଲା ଫ୍ରକ୍ ବି ପାଇବେ। ଆରେ ବାହ, ଡିଜାଇନ ମାନେ ଦେଖିଦେମା। ହଁ, ଅପ୍ସରା ଫ୍ରକ୍ ବି। ଅପ୍ସରା ଫ୍ରକ୍? ହଁ। ଆରେ ବାପ ରେ, ଅପ୍ସରା ଫ୍ରକ୍ ଦେଖୁନ୍, କାମ କେନ୍ତା ହେଇଛେ ଦେଖି ପାରୁଛନ୍। ତ ଇଟା ସବୁ ଅଛେ ନାଇଁ କେଁ? ହଁ, ସବୁ। ଆଉ ସାଇଜ କେତେରୁ କେତେ ରଖିଛନ୍? ସାଇଜ୍ ଆମର 40 ରୁ ଆରମ୍ଭ। ଆଉ ଷ୍ଟାର୍ଟିଂ ପ୍ରାଇସ୍, ଏଣ୍ଡିଂ ପ୍ରାଇସ୍? ଷ୍ଟାର୍ଟିଂଟା 1000 ରୁ ଆରମ୍ଭ। ଆଉ ଉଞ୍ଚା ତକ୍ ଗଲେ? ଉଞ୍ଚା ତକ୍ ଗଲେ ସେହି 2000, 2200। ଆଚ୍ଛା, ତ ଇଟା ସବୁ ମାନେ ଷ୍ଟକ୍ ମାରି ରଖିଛନ୍ ନାଇଁ କେଁ? ସବୁ କୁର୍ତ୍ତି ଷ୍ଟକ୍ ଆଏ। ଚଲୋ ଠିକ୍। ତ ଦେଖୁନ୍, ନାନୀଙ୍କନେ ପେଚ୍ ୱାର୍କ ଶାଢ଼ୀ ମାନେ ବି ଆଭେଲେବଲ ଅଛେ। ନାନୀ ଆମକୁ ଟିକେ କ୍ୟାଟଲଗ ଦେଖେଇଦେବେ। ହଁ। ଆଉ ପ୍ରାଇସ୍ ମାନେ ବତେଇଦେବେ। ଇଟା କେତେ ରେଞ୍ଜ ରଖିଛନ୍? ଇଟା 1800। 1800 ଟଙ୍କା। ଆଚ୍ଛା, ଦେଖୁନ୍, ନାନୀଙ୍କନେ ପେଚ୍ ୱାର୍କ ମାନେ ବି ଆଭେଲେବଲ ଅଛେ। ଆଉ କାଣା ମିଲିଯିବା? ଇଟା ଗୁଟେ ଦେଖୁନ୍, 1800। 1800? ହଁ। ଆରେ ବାହ, 1800 ଟଙ୍କାରେ ପେଚ୍ ୱାର୍କ ଶାଢ଼ୀ। ଆର୍ ଇଟା ଯେନ୍ ହାତେ ଧରିଛନ୍? ଇଟା ଟିକେ ବେଶୀ ପଡବା। ଆଚ୍ଛା, ଇଟା ୱାର୍କ ବେଶୀ ହେଇଛେ ନାଇଁ? ୱାର୍କ ହେଇଛେ, ଟୋଟାଲ ବଡି ସପ୍ତା ଦେଇଛେ ତଲେ କୁଞ୍ଚ ଜାଗାରେ। କେତେ ଲଗାବେ ଇଟା ଆମକୁ? ଇଟା 2300। 2300। ଆର୍ ଇଟା? ଇଟା ବି 2300। 2300। ଇଟା ବି 2300। ଇଟା ବି 2300 ଏ ନାଇଁ? ଠିକ୍। ତ ଇହାଦେ ଆମେ ଆଉ କିଛି ନୂଆ କଲେକ୍ସନ ମାନେ ଦେଖମା। ଦେଖୁନ୍, ଇ ଶାଢ଼ୀ ତେ କେନ୍ତା ଡିଜାଇନ ହେଇଛେ, ପୁରା ଭଲସେ ଆପଣ ମାନେ ଦେଖୁନ୍। ଏତଲ କେନ୍ସି ଠାନେ ଦେଖବାକେ ନାଇଁ ମିଲିଥିଲା, ଇଟା ଗୁଟେ ପହେଲା ଡିଜାଇନ ଦେଖବାକେ ମିଲଲା। ନାନୀ, ଇଟା ଥାନ ଶାଢ଼ୀ ଏ ନାଇଁ? ଥାନ ଶାଢ଼ୀ। ଆଚ୍ଛା, ଇଟା ଟିକେ ଆମକୁ ମୁହଁଟା ଟିକେ ଦେଖେଇଦେବେ। ଦେଖୁନ୍, କାମ ଦେଖୁନ୍ ଆପଣ ମାନେ। ତ ଇଟା ଆମେ କେତେ ଟଙ୍କାରେ ପାଇଯିମା? ଇଟା 3500 ପଡବା। ମାତ୍ର 3500। ମାନେ ଏଥି ବ୍ଲାଉଜ ପିସ୍ ଆଏବା ତ? ହଁ, ହଁ, ବ୍ଲାଉଜ ପିସ୍ ବି। ଠିକ୍। ଆଏବା। ତ ଭିଡିଓ କେ କଣ୍ଟିନ୍ୟୁ ଆପଣ ମାନେ ଦେଖୁନ୍, ଆଉ ଗୁଟେ ଡିଜାଇନ ଟେ ପଲେଇ ଆସଲା, ଥାନ ଶାଢ଼ୀ କଲେକ୍ସନ, ବ୍ଲାଉଜ ପିସ୍ ଆଟାଚ୍ ବାଲା ଶାଢ଼ୀ କଲେକ୍ସନ। ଦେଖୁନ୍, ଇଟା କେତେ ଲଗାବେ? ଇଟା 3300। 3300 ଟଙ୍କା। ଇଟାର ମୁହଁରେ ସ୍ୱସ୍ତିକ କାମ ହେଇଛି। ଆଚ୍ଛା, ମୁହଁରେ ସ୍ୱସ୍ତିକ ଆର୍ ଶ୍ରୀ ଯନ୍ତ୍ର ଡିଜାଇନ, ମାନେ ପୁରା ଶୁଭ ଡିଜାଇନ ମାନେ ପଡ଼ିଛେ ନାଇଁ କେଁ? ହଁ। ଠିକ୍, 3300 ବୋଇଲେ? 3300। 3300 ଟଙ୍କା। ନେକ୍ସଟ ଦେଖୁନ୍। ଦେଖୁନ୍, ଇଟା ୟୁନିକ୍ ଡିଜାଇନ। ପୁରା ୟୁନିକ୍ ଡିଜାଇନ। ଡିଜାଇନରେ ରହିଛେ। ଦେଖୁନ୍, ମାନେ ବ୍ଲାକ୍ ରେ, ମାନେ ଗୋଲ୍ଡେନ ୟେଲୋ ରେ, ମାନେ ହାଇଲାଇଟ ୱାର୍କ ହେଇଛେ। ସବୁ ଡିଜାଇନ ଆପଣ ମାନେ ଦେଖି ପାରୁଛନ୍, କ୍ଲିୟର କ୍ଲିୟର ହିସାବେ ଦିଶୁଛେ। ଇଟା କେତେ ଲଗାବେ? ଇଟା 3600। 3600? 3600। ଠିକ୍, 3600 ଇତାର ରେଞ୍ଜ ଅଛେ। ଦେଖୁନ୍, ଆଉ କେନ୍ତା ଶାଢ଼ୀ ବାହାରିବା ଯେ? ଆଉ ଗୋଟେ ଟେରାକୋଟା ଡିଜାଇନରେ ଅଛି। ଦେଖୁନ୍, କାମ ଦେଖୁନ୍। ଟେରାକୋଟା ଡିଜାଇନ ରେ ଆସୁଛେ, ଥାନ ଶାଢ଼ୀ ଏ, ବ୍ଲାଉଜ ପିସ୍ ବାଲା ଶାଢ଼ୀ ଏ। ହଁ, ସବୁଥିରେ ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍ ଆଏବା। ଇଟା କେତେ ଲଗାବେ? ଇଟା ବି 3500। 3500 ଟଙ୍କା। ହଁ। ଠିକ୍, 3500 ରେଞ୍ଜ ଆମର ଲାଗି ଫିକ୍ସ ହେଲା। ନେକ୍ସଟ ଦେଖୁନ୍। ଇଟା ଦେଖୁନ୍। ବ୍ଲୁ ଏଣ୍ଡ ରେଡ୍ ରେ। ବ୍ଲୁ ଏଣ୍ଡ ରେଡ୍ ରେ ଇଟା ଧଡ଼ି ବାଲା। ଆଚ୍ଛା, ଧଡ଼ି ବାଲା ଏ। ସିଙ୍ଗଲ ସୂତା ଧଡ଼ି ରହୁଛେ ନି? ହଁ, ସିଙ୍ଗଲ ସୂତା ଧଡ଼ି। ଠିକ୍, ଠିକ୍। ଦେଖି ପାରୁଛନ୍ ଶାଢ଼ୀ। ଆରେ ବାହ, କ୍ୱାଲିଟି ଜବରଦସ୍ତ ଅଛେ। ମୁଇଁ ଠଗା ବଣା ନାଇଁ କରବାର, ଆପଣ ମାନେ ଆଖି ସାମନାରେ ଦେଖଲେ, ହାତେ ଛୁଇଲେ ଜାନବେ। ଇଟା କେତେ ଲଗାବେ? ଇଟା ବି 3800। 3800 ଟଙ୍କା। ଠିକ୍। ତ ଦେଖୁନ୍, ସବୁ ଶାଢ଼ୀ ମାନେ ଯୁଡ଼ି ଯୁଡ଼ି ହିସାବେ ଅଛେ। ଆର୍ ଦେଖୁନ୍, ଇ ଶାଢ଼ୀ, ଇ ପ୍ୟାଟର୍ନ ଆମେ ବହୁତ ଠାନେ ଦେଖୁଛୁଁ, ହେଲେ ଇତାର କ୍ୱାଲିଟି ଗୁଟେ ଅଲଗ ଅଛେ। ଆର୍ ଦେଖୁନ୍, କେନ୍ତା ଶାଢ଼ୀ ଦିଶୁଛେ। ଇଟା ବର୍ଡରଟା ପାଟ ବର୍ଡର ରହେବା। ଆଉ ବଡିରେ ବି ବାନ୍ଧ କାମ ହେଇଛେ। ଆଚ୍ଛା, ଆଚ୍ଛା। ଦେଖମା, କେନ୍ତା ବାନ୍ଧ ପଡ଼ିଛେ। ଦେଖୁନ୍, ଦେଖୁନ୍, ଇ ଡିଜାଇନ ରେ ଇଟା ଗୁଟେ କଲର ବାହାରୁଛେ, ଆର୍ ଗୁଟେ କଲର ଅଛେ, ଦେଖୁନ୍, ହେଇ ସମାନ ଦାମ ରହେବା? ସମାନ ଦାମ, ସବୁ ସମାନ ଦାମ। ଠିକ୍। ଦେଖୁନ୍, ଇ କଲେକ୍ସନ, ଇତାର ଧଡ଼ି ନୁ ନେଇକି ଦେଖୁନ୍, ପାଟ ଧଡ଼ି ଏ, ଶାଢ଼ୀର ପୁରା ଲୁକ୍ ଦେଖି ପାରୁଛନ୍। ଇଟା କେତେ ରେଞ୍ଜ ରଖିଛନ୍? ଇଟା 3800। 3800 ଟଙ୍କା। ମାନେ ଦେଖୁନ୍, ଇ ଡିଜାଇନ ସବୁଠାନେ ଆମକୁ ଦେଖବାକେ ମିଲୁଛେ, ଲେକିନ୍ ଇତାର କ୍ୱାଲିଟି ପୁରାପୁରି ସବୁଠାନୁ ଅଲଗ ଅଛେ। 3800 ରେଞ୍ଜ ରଖିଛନ୍। ଆଉ ଇତାର କଲର କାଣା ବାହାରି ଯିବା? ଇତାର ଆଉ ଗୁଟେ ରେଡ୍ ବ୍ଲାକ୍ ବାହାରବା। ରେଡ୍ ବ୍ଲାକ୍। ଟିକେ ଏନ୍ତା ଲମ୍ବା ପକେଇଦେବେ, ଲମ୍ବା କରିକି। ଆଏ ଦେଖୁନ୍। ତ ଇ ରେଡ୍ ବ୍ଲାକ୍ ଅଛେ। ହେଇ ସମାନ ଦାମରେ ନାଇଁ? ସମାନ ଦାମ। ଠିକ୍, 3800 ଟଙ୍କା। ତ ଇହାଦେ ଆମେ ଦେଖମା ବିଚିତ୍ରାପୁରୀର ଭେରାଇଟି ମାନେ। ଦେଖୁନ୍, ଇଟା ଦେଖୁନ୍ କେନ୍ତା ଧଡ଼ି କାମ ହେଇଛେ। ଆର୍ ଇ ଗୁଟେ ମସ୍ତ କଲରଟେ ଦେଖଉଛନ୍, ଦେଖି ପାରଲେ? ୟେଲୋ ରେ ବ୍ଲାକ୍। ହଁ। ଆଉ ଇଟା ଫୁଲ ଧଡ଼ି ଏ। ତ ଇଟା କେତେ ତକ୍ ଆସିଯିବା? ଇଟା 4400। 4400? ହଁ। 4400 ଟଙ୍କାର ବିଚିତ୍ରାପୁରୀ ଶାଢ଼ୀ। ହଁ। क्या बात है! ଆଉ କିଛି ଭେରାଇଟି ବାହାରିବା? ପାଟ ରହିବା। ଧଡ଼ିଟା ପାଟ ରହୁଛେ ନାଇଁ କେଁ? ପାଟ ଧଡ଼ି ରହିବା। ଆଉ କାଣା ଭେରାଇଟି ବାହାରି ଯିବା ବିଚିତ୍ରାପୁରୀ ଉପରେ? ଦେଖୁନ୍, ବିଚିତ୍ରାପୁରୀ ଭେରାଇଟି ଦେଖୁନ୍। ଇଟା ବି ସାନ ଧଡ଼ି ଏ। ଦେଖୁନ୍, ଶାଢ଼ୀର ଲୁକ୍ ଆଉ କଲର ଆପଣ ମାନେ ଦେଖୁନ୍। ମାତ୍ର, ମାତ୍ର 4400। 4400 ଟଙ୍କା। ଦେଖି ପାରୁଛନ୍? ତ ଦେଖମା ଆଉ ମାନେ କେନ୍ତା ଭେରାଇଟି ଅଛେ। ଦେଖୁନ୍ ଇ ଶାଢ଼ୀ ଧଡ଼ି ସପ୍ତା ବାଲା। ଏଟା ଧଡ଼ି ସପ୍ତାରେ ଆସବା। ଦେଖୁନ୍ କଲେକ୍ସନ। ଓ, ଦେଖୁନ୍ ପୁରା ଭଲସେ। ଇଟା କେତେ ତକ୍ ଆସବା? ଇଟା ବି ସେହି ରେଟ୍। 4400। 4400 ଟଙ୍କା। ଆର୍ ଗୁଟେ ସୁନ୍ଦର କଲେକ୍ସନ ଦେଖୁନ୍। ଆରେ ୱାହ, ପହେଲା ଥର ଏନ୍ତା କଲେକ୍ସନ ଦେଖବାକେ ମିଲଲା। ପୁରାପୁରି ନୂଆ ଡିଜାଇନ ଏ, ୟୁନିକ୍ ଆଉ ଲେଟେଷ୍ଟ ଏ, ପୁରା ଆପଣ ମାନେ ଭଲସେ ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ରହେବା। ବିଚିତ୍ରାପୁରୀରେ ଆମର ବ୍ଲାଉଜ ପିସ୍ ନାଇଁ ରହେ, କିନ୍ତୁ ଇ ବିଚିତ୍ରାପୁରୀରେ ବ୍ଲାଉଜ ପିସ୍। ଆଚ୍ଛା, ମାନେ ଇଟା ବି ଗୁଟେ ବିଚିତ୍ରାପୁରୀ ଏ? ହଁ। ଆଚ୍ଛା, ଆଚ୍ଛା। ଏବ୍ ତକ୍ କେନ୍ସି ଠାନେ ଦେଖବାକେ ନାଇଁ ମିଲିଥିଲା, ଇଟା ପହେଲା ଆମକୁ ଦେଖବାକେ ମିଲଲା। ଆଉ ତାର ମୁହଁଟା ବି ବହୁତ ସୁନ୍ଦର କାମ ହେଇଛି। ଦେଖୁନ୍ କଲେକ୍ସନ। ଇଟା କେତେ ରହେବା ରେଟ୍? ଇଟା 4800। 4800 ଟଙ୍କା। ତାପରେ ଆମେ ବିଚିତ୍ରାପୁରୀର ମାନେ ଯେନ୍ଟା ଇଏ ବେଶୀ ଚଲୁଛି। ବେଶୀ ଚଲୁଛି। ଦେଖୁନ୍, ହେଇ ଡିଜାଇନରେ ଗୁଟେ ବଢିଆ କଲରଟେ ନାନୀ ଘରେ ଆନିଛନ୍। ଆଉ ଇଟା କେତେ ଲଗାବେ? ଧଡ଼ିରେ ଚଉଡ଼ା ବର୍ଡର। ମାଛ ଧଡ଼ିରେ ଚଉଡ଼ା ବର୍ଡର। ଚଉଡ଼ା ବର୍ଡର। ଇଟା କେତେ ଲଗାବେ? ଇଟା ଆମକୁ 5200। 5200 ଟଙ୍କା ପଡ଼ବା। ହଁ। ଦେଖୁନ୍, ମୁହୁର କାମ ଦେଖୁନ୍, ପୁରାପୁରି ମସ୍ତ ଲାଗୁଛେ, ଦେଖିପାରଲେ। ଦେଖୁନ୍, ଇ ଡିଜାଇନରେ ଆର୍ ଗୁଟେ କଲର ଅଛେ ବିଚିତ୍ରାପୁରୀର, ଯେନ୍ଟା କି ଆମର ୟୁନିକ୍ ଡିଜାଇନ, ସବୁଦିନ ଏଇଟା ଚାଲସି। ମାନେ ତାର କ୍ଲାସିକ କଲେକ୍ସନ ଦେଖୁନ୍, ଦେଖୁନ୍ ତାର ସିଗ୍ନେଚର କଲେକ୍ସନ ଏଇଟା ବିଚିତ୍ରାପୁରୀର। ଇଟା ହେଇ ସମାନ ଦାମ ରହେବା? ସମାନ ଦାମ, ସେଇ 5200। 5200 ଟଙ୍କା। ଆଉ ଗୁଟେ ଦେଖୁନ୍, ସପ୍ତାରେ ଟିକେ ରହେବା। ଆଚ୍ଛା, ଆଚ୍ଛା। ବଡି ସାରା ସପ୍ତା ରହେବା। ଦିହି ସାରା ସପ୍ତା ରହେବା ନାଇଁ? ଦେଖୁନ୍ କାମ କେନ୍ତା ହେଇଛେ। ଆର୍ ପୁରା ଶାଢ଼ୀକେ ଆମେ ଦେଖମା, ନୂଆ ନୂଆ କଲେକ୍ସନ ଆମକୁ ଦେଖବାକେ ମିଲୁଛେ। ଇତାର ମୁହଁଟା ଟିକେ ଆମକୁ ଦେଖେଇଦେବେ। ହଁ। ଆର୍ ଇଟା ଆମକୁ କେତେ ଲଗାବେ? ଇଟା 4800। 4800 ଟଙ୍କା। ଦେଖୁନ୍। ଦେଖୁନ୍। ହଁ। ନୂଆ ଡିଜାଇନ। ନୂଆ ଡିଜାଇନ ଦେଖୁନ୍, ପୁରା ନୂଆ କଲେକ୍ସନ ଏ। ଆର୍ ପୁରାପୁରି ପାଟ ଶାଢ଼ୀ ଲେଖେ ଲାଗୁଛେ, ଦେଖି ପାରୁଛନ୍, ପାଟ ଶାଢ଼ୀର ପ୍ୟାଟର୍ନ ମାନେ ହେଇଛେ। ଆର୍ ଇଟା କେତେ ଲଗାବେ? ଇଟା 5500। 5500 ଟଙ୍କା। ତ ଏନ୍ତି ଆମେ ଗୁଟ ଗୁଟ କରି ସବୁ କଲେକ୍ସନ ଦେଖମା। ଦେଖୁନ୍, ଆନି କନେ ଅଶ୍ୱିନୀ ଅଛେ, ଆଉ କାଣା କାଣା କଲେକ୍ସନ ଅଛେ ସବୁ ଦେଖମା। ଅଶ୍ୱିନୀ ଅଛେ, ମ୍ୟାଥମେଟିକ୍ସ ଅଛେ, ଉତ୍କଳ ଲକ୍ଷ୍ମୀ ଅଛେ। ସବୁ ଅଛେ ନାଇଁ? ହଁ। ଦେଖୁନ୍, ଆରେ ୱାହ, ମସ୍ତ। ଏଟା ଗୁଟେ ଦେଖୁନ୍, ୟୁନିକ୍ ଡିଜାଇନ ଟି। ଇଏ ୱାହ, ଆରେ ୱାହ, ମସ୍ତ କଲେକ୍ସନ ଦେଖୁନ୍। ଇ କଲେକ୍ସନ ମୁଇଁ 1000% ଗ୍ୟାରେଣ୍ଟି ଦେଇକରି କହୁଛେଁ, ଏଇଟା ମୁଇଁ ନୂଆ ଦେଖଲି, ବାକି କଲର ବଢିଆ ଲାଗୁଛେ। ଇତାର ମୁହଁ ଦେଖେଇଦେବେ ନାନୀ, ମୁହଁଟା ନାଇଁ ଦେଖିଲେ ଆର୍ ଭଲ୍ ନାଇଁ ଲାଗେ। ଦେଖୁନ୍, ମୁହୁର ବାନ୍ଧ କାମ ଆପଣମାନେ ଦେଖୁନ୍। ତ ଇଟା କେତେ ଲଗେଇଦେବେ? ଇଟା 5600। 5600 ଟଙ୍କା। ଦିହି ସାରା ଖାଲି ମାଛ। ଦିହି ସାରା ଖାଲି ମାଛ। ଖାଲି ମାଛ। ଆଚ୍ଛା, ଦେଖୁନ୍, ଦିହି ସାରା ଆପଣଙ୍କୁ ବଢ଼ିଆ ବଢ଼ିଆ କାତି ବାଲା ମାଛ ଡିଜାଇନ ମିଲବା। ଦେଖୁନ୍, ତ ଦାମ ଜାନି ପାରଲେ, ଭଲ୍ ଲାଗୁଛେ, ଜଲଦି ଜଲଦି ଘିନୁନ୍। ଇଟା ଗୁଟେ ଦେଖୁନ୍। ଆମର କଲସ ଡିଜାଇନ ରହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ବାହ, ଇଟା ନାନୀ ସୂତା ଧଡ଼ି ଏ ନି? ସୂତା ନାଇଁ, ପାଟ ଧଡ଼ି ଏ। ଇଟା ପାଟ ଧଡ଼ି ଏ? ପାଟ ଧଡ଼ି। ଆଚ୍ଛା, ଦେଖୁନ୍, ମିଲନ ସଟ୍ଟା ପଡ଼ିଛେ, କଲସି ଡିଜାଇନ ପଡ଼ିଛେ। ଦେଖୁନ୍, ଶାଢ଼ୀ କେତେ ସୁନ୍ଦର ଲାଗୁଛେ। ଇତାର ମୁହଁଟା ଦେଖେଇଦେବେ, ମୁହଁଟା ଦେଖମା। ଇତାର ମୁହଁଟା ତ ବନେ ସୁନ୍ଦର କାମ ହେଇଛେ। ଆରେ ବାବା ରେ ବାବା, ଦେଖୁନ୍, ପୁରା ଖୁଶ ହେଇଯିବେ। ଦେଖୁନ୍ କଲେକ୍ସନ। ଇଟା କେତେ ଲଗାବେ? ଇଟା 6100। 6100 ଟଙ୍କା ପଡ଼ବା। ଦେଖୁନ୍ କଲେକ୍ସନ। ତ ଆସୁନ୍, ହୀରାକୁଦକେ ଭିଜିଟ କରୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଦେଖବାକେ ମିଲୁଛେ। ନେକ୍ସଟ ଦେଖମା ଆର୍ ଗୁଟେ କଲେକ୍ସନ। ଦେଖୁନ୍, ଇ ଶାଢ଼ୀ ଡିଜାଇନ ଦେଖୁନ୍। ୱାଗୋ, ଇଟା ସେ କାଁ ନବକୋଠି ଟାଇପର। ନବକୋଠିର କଟନ। ନବକୋଠିର କଟନ। ଆଚ୍ଛା, ଆଚ୍ଛା। ମାନେ ଲେକିନ୍ ଇଥି ଡିଜାଇନ ଟିକେ ଅଲଗା ହେଇଛେ ନାନୀ? ହଁ, ଇଟା ଟିକେ ଅଲଗା, ଇଟା ମୟୂର ଡିଜାଇନ ଦେଇ ଦେଇଛେ। ବାକି ନବକୋଠିରେ ହେଇଛେ। ହଁ, ବାକି ବକ୍ସ ପ୍ୟାଟର୍ନ ଭିତରେ ହିଁ ଡିଜାଇନଟା। ଆଚ୍ଛା, ଆଚ୍ଛା। ଆଉ ଇଟା ହଉଛି ତାର ମୁହଁଟା। ଆରେ ବାପରେ, ମସ୍ତ କଲର କମ୍ବିନେସନ ହେଇଛେ, ଆପଣମାନେ ଦେଖୁନ୍। ତ ଇଟା କେତେ ଟଙ୍କା ଦିଲାବେ? ଇଟା 6000। 6000 ଟଙ୍କାରେ। ତ ନାନୀ, ସେ ଅଶ୍ବିନୀ ଟିକେ ଆମକୁ ଜଲଦି ଜଲଦି ଦେଖାବେ। ଦେଖୁନ୍, ଅଶ୍ବିନୀ ଦେଖୁନ୍, ଇଟା ବ୍ଲାକ୍ ଧଡ଼ି। ହ୍ୱାଇଟରେ ବ୍ଲାକ୍ ଧଡ଼ି। ଆଚ୍ଛା, ଦେଖୁନ୍, ଇଟା ସୂତା ଏ ନାଇଁ? ହଁ। ଆର୍ ପାଟ ବି ମିଲବା? ହଁ, ପାଟ ବି ମିଲବା। ମିଲିଯିବା ନା? ହଁ, ମିଲିଯିବା। ଠିକ୍। ତ ଇଟା କେତେ ଲଗାବେ? ଇଟା 5800। 5800 ଟଙ୍କା। ଆର୍ ଇଟା କାଣା, ମ୍ୟାଥମେଟିକ୍ସ? ମ୍ୟାଥମେଟିକ୍ସ। ମ୍ୟାଥମେଟିକ୍ସ ଶାଢ଼ୀ। ମ୍ୟାଥମେଟିକ୍ସର କଟନ ଇଟା। ଦେଖୁନ୍, ଆମର ଇଣ୍ଡିଆନ ବଲିଉଡ ଆକ୍ଟ୍ରେସ ପିନ୍ଧିଥିଲେ ବିଦ୍ୟା ବାଲନ ମ୍ୟାମ୍, ଇଟା ସେ ଶାଢ଼ୀ ଏ। ବାକି ସେଟା ପାଟ ଥିଲା, ଇଟା ସୂତା ଏ। ହଁ। ଆଚ୍ଛା, ଇଟା ଆମକୁ କେତେ ଲଗାବେ? ଇଟା 5500। 5500 ଟଙ୍କା। ଇହାଦେ ଆମେ ଦେଖମା ଡବଲ ଧଡ଼ି ଶାଢ଼ୀ କଲେକ୍ସନ ମାନେ, ଇହାଦେ ତ ବହୁତ ଜୋରସୋର ଚାଲିଛେ। ଆର୍ ଦେଖୁନ୍, ନାନୀକର୍ ନେ କେନ୍ତା କେନ୍ତା ଭେରାଇଟି ମାନେ ଅଛେ ଡବଲ ଧଡ଼ି ଉପରେ, ସେ ସବୁ ଆପଣମାନେ ଦେଖୁନ୍। ଇ ସବୁ ଇତାର କେତେ ରେଞ୍ଜ ରଖିଛନ୍? ଇଟା 6000। 6000। ତ ନାନୀ, ଦନାଦନ ଦନାଦନ ଆମକୁ ଦେଖାବେ କଲେକ୍ସନ ମାନେ। ଇତାର ଦେଖୁନ୍, ଇତାର ବହୁତ କଲର ପାଇବେ ଆପଣ, ଡିଜାଇନ ବି ସବୁଥିରେ ଅଲଗା ଅଲଗା ପାଇବେ। ଓହୋ ହୋ, କଲର ଅଲଗା, ଡିଜାଇନ ବି ଅଲଗା। ଡିଜାଇନ ବି ଅଲଗା। ଦେଖୁନ୍, କ୍ୱାଲିଟି ଜବରଦସ୍ତ ଅଛେ, ପୁରା ଟପ୍ କ୍ୱାଲିଟି ଏ। ଇଟା ଦେଖୁନ୍। ଇ ଶାଗୁଆ ବାଲା? ଶାଗୁଆ ବାଲା ବି 6000। 6000। ତାର ବାଦେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରାହେଇଛେ। ଆପଣମାନେ ଥରେ ଭିଜିଟ କରୁନ୍, ଜାନି ପାରବେ। ଦେଖୁନ୍, ବୋଇତ। ବୋଇତ ଡିଜାଇନ ଉପରେ ଦେଖୁନ୍। ବ୍ଲୁରେ ରେଡ୍। ବ୍ଲୁରେ ରେଡ୍। ଇଟା କେତେ ଲଗାବେ? ଇଟା ବି 6000। ଇଟା ବି 6000 ଟଙ୍କା। ତ ଦମ ଧରୁନ୍, ମିକ୍ସ ପାଟ, ଅରିଜିନାଲ ପାଟ ବି ଆପଣଙ୍କୁ ଦେଖବାକେ ମିଲବା। ଦେଖୁନ୍, ସର୍ଫ କଲର ଆଉ ବ୍ଲୁ କଲରରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ଡିଜାଇନ ଦେଖୁନ୍। ରାମା ଗ୍ରୀନରେ। ରାମା ଗ୍ରୀନ, ଲେକିନ୍ ଇଟାକେ ସର୍ଫ କଲର ଇହାଦେ ବେଶୀ କହୁଛନ୍। କଲର, ହଁ। ତ ଇଟା କେତେ ଲଗାବେ? ଇଟା ବି 6000। ବଢ଼ିଆ, 6000। କାମ ଦେଖୁନ୍ ଆପଣମାନେ, ତ ଦେଖମା ଏନ୍ତି ସବୁ କଲେକ୍ସନ। ଯେନ୍ଟା ବି ଆପଣ ଦେଖିବେ, ସବୁ ଚଉଡ଼ା ବର୍ଡର 6000। ଆଚ୍ଛା, ଯେନ୍ଟା ବି ଦେଖମା, 6000। ନାନୀ, ଇଟା ଉଲ୍ଟିଆ ହେଇଗଲା, ମୋର ଆଡ଼େ ଉଲ୍ଟେଇ ଦେବେ। ଦେଖୁନ୍, କାମ ଦେଖୁନ୍ ଆପଣମାନେ କେନ୍ତା ହେଇଛେ, କାମ ଦେଖୁନ୍। ତ ଦେଖୁନ୍, ପୁରା ଭଲସେ ଶାଢ଼ୀ ଡିଜାଇନ, ନର୍ତ୍ତକୀ ଡିଜାଇନ। ଆର୍ ଇଟା ଆମକୁ କେତେ ଲଗାବେ? ଇଟା ବି 6000। ଆଚ୍ଛା, ଯେନ୍ଟା ବି ଦେଖମା 6000। ଯେନ୍ଟା ବି ଦେଖମା। ଆରେ ୱାହ, ତ ଦେଖୁନ୍ ଆପଣମାନେ ଯେନ୍ ଗୋଟେ ମୁଇଁ ୟୁନିକ୍ ଡିଜାଇନ ଦେଖଉଛେଁ। ହଁ। ଚଉଡ଼ା ବର୍ଡରରେ ସପ୍ଟା। ଚଉଡ଼ା ବର୍ଡରରେ ସପ୍ଟା। ତ ପୁରାପୁରି ନୂଆ କଲେକ୍ସନ ହେ। ମାନେ ଚଉଡ଼ା ବର୍ଡରରେ ପେପର ପ୍ୟାଟର୍ନ, ମାନେ ପେପର ଡିଜାଇନ ଦେଖୁଥିଲା, ଲେକିନ୍ ଇଥି ସପ୍ଟା ଡିଜାଇନ ପଡ଼ିଛି। ସପ୍ଟା ରହେବା। ଇଟା ତଲେ ଚଉଡ଼ା, ଉପରେ ଚଉଡ଼ା। ଟିକେ ଅଧିକା ପଡ଼ବା ବୋଧେ? ଇଟା 6200। 200, ମାତ୍ର 200 ଟଙ୍କା ଅଧିକା, ନାଇଁ କେଁ? ହଁ। ବାକି 200 ଟଙ୍କା ଅଧିକା ପଡ଼ୁଛେ କାଇନ, ବାକି ଶାଢ଼ୀ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ନେକ୍ସଟ ଦେଖୁନ୍। ତାଜମହଲ ଡିଜାଇନ। ତାଜମହଲ କଲେକ୍ସନ ଦେଖୁନ୍, ମାନେ ଅରେଞ୍ଜରେ ବ୍ଲୁ। ମାନେ ଇ କଲର ବି ପୁରା ଘମାସନ ଚଲିଛେ, ଆଉ ଡିଜାଇନ ବି ଘମାସନ ଚାଲିଛେ। ହେଇ 6000 ଟଙ୍କା। 6000। 6000 ଟଙ୍କା। ଆର୍ ଦେଖୁନ୍ କଲେକ୍ସନ। ଇଟା ଗୁଟେ ହଂସ ଡିଜାଇନ ଦେଖୁନ୍। ଆରେ ୱାହ! ଆସିଛେ। ନୂଆ ଆସିଛେ ହଂସ ଡିଜାଇନ ଉପରେ। ଆରେ ୱାହ, ଇବା ଡାଲେ ଡାଲେ, ପତ୍ରେ ପତ୍ରେ, ପତ୍ରେ ହଂସ ମାନେ ଖେଲୁଛନ୍ ନାଇଁ? ହଁ। ବଢ଼ିଆ, ବଢ଼ିଆ, ମସ୍ତ କଲେକ୍ସନ ହେଇଛେ। ଇଟା ବି ଆମକୁ 6000 ପଡ଼ବା। ଇଟା ବି 6000। क्या बात है! କଡ଼ା କଡ଼ା କଲେକ୍ସନ ଆନିକରି ଆଇଛନ୍, ଆମକୁ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖବାକେ ମିଲୁଛେ। ଆରେ ୱାହ, ହରିଣ ସାଙ୍ଗେ ଡେନା ବାଲା ହାତୀ, ସିଂହ, ଦେଖୁନ୍, ପୁରା ଆନିମଲ ଡିଜାଇନରେ ଶାଢ଼ୀ ହେଇଛେ। ଯିଏ ବି ଦେଖବେ, କିଏ ବି କହି ନାଇଁ ପାରନ୍ ଇଟା ସୂତା ଶାଢ଼ୀ ହେ, ପୁରା ଅରିଜିନାଲ ପାଟ ଏ ବଲବେ। ସମସ୍ତେ କହୁଛନ୍। ପାଟ ଲେଖେ କହେବେ ବି ଇଟା। ତ ଇଟା ବି ପଡ଼ବା ଆମକୁ 6000। ହଁ, ଇଟା ବି 6000। ବିଶ୍ୱାସ ନାଇଁ ହେବାର, କାମ ଦେଖୁନ୍ କେନ୍ତା ହେଇଛେ। ଆର୍ ଦେଖୁନ୍। ଆଉ ଗୁଟେ ଦେଖୁନ୍। କଲେକ୍ସନ ଦେଖୁନ୍, ପିଙ୍କ ଆଉ ବ୍ଲୁ। ତ ନାନୀ, ମୁଇଁ ସବୁ ଜାଗାରେ ପଚରାସି, ଆପଣଙ୍କୁ ବି ପଚରାମି, ଆପଣଙ୍କର ଫେଭରେଟ କଲର କେନ୍ଟା ଏ? ମୋରଟା ହଉଛି ବ୍ଲାକ୍। ଠିକ୍, ଠିକ୍। ତ ଇଟା ବି ପଡ଼ବା ଆମକୁ 6000। 6000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଆଉ ଗୋଟେ ୟୁନିକ୍ ଡିଜାଇନ ଆସିଛେ ଆଠ ଧଡ଼ିରେ। ଆଠ ଧଡ଼ିରେ ୟୁନିକ୍ ଡିଜାଇନ। ଆରେ ବାପରେ, ଦେଖୁନ୍, ଡିଜାଇନ ଦେଖୁନ୍ କେନ୍ତା ହେଇଛେ, ବୋଇତ ସାଙ୍ଗେ ମୟୂରୀ। ହଁ। ଇଟା କେତେ ଲଗାବେ? ଏଇଟା 7500। 7500। ଇଟାର ମୁହଁଟା ଟିକେ ଦେଖେଇଦେବେ। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ମୁହଁରେ ଦେଖୁନ୍, ମାଛ କାମ ଅଛି, ମାଛ ଗଛ। ଗଛ। କିନ୍ତୁ ଇତାର ଗୁଟେ ଜିନିଷ ବହୁତ ଭଲ ଦେଇଛେ, ତାର ବ୍ଲାଉଜଟା ଆପଣମାନେ ଦେଖିଲେ ଖୁସି ହେଇଯିବେ। କାଣା ୱାର୍କ ମିଲବା? ଆଚ୍ଛା, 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 ହ୍ୟାଣ୍ଡରେ? ନାଇଁ, ବଡିରେ ଆଠ ଧଡ଼ି ଦେଇଛେ, ବ୍ଲାଉଜରେ ବି ଆଠ ଧଡ଼ି ଦେଇଛେ। ଆଚ୍ଛା, ମାନେ ବ୍ଲାଉଜ ପିସ୍‌ରେ ବି ଆଠ ଧଡ଼ି, ଆଉ ଦିହିରେ ବି ଆଠ ଧଡ଼ି। ବହୁତ ସୁନ୍ଦର କଲେକ୍ସନ, 7500। 7500। ତ ଇହାଦେ ଆମେ ଦେଖମା ପାଟ କଲେକ୍ସନ, ପାଟ ଭେରାଇଟି ମାନେ ନାନୀ ଦେଖାବେ, ଆପଣମାନେ କେନ୍ତା କେନ୍ତା ଭେରାଇଟି ମାନେ ଅଛେ ଦେଖୁନ୍। ମାନେ ଇତାର ଧଡ଼ି କାମ ଟିକେ ଅଲଗା ହେଇଛେ, ଗୁଟେ ନୂଆ ହିସାବେ ଦେଖବାକେ ମିଲଲା। ଅଲଗା ବୁଟା ଦେଇଛନ୍। ଆଚ୍ଛା, ଦେଖୁନ୍, ଇଟା ମିନି ବୁଟା ସାଙ୍ଗେ ଇ ବୁଟି ମାନେ ବି ଦେଖୁନ୍ ଅଲଗା ହିସାବେ ଡିଜାଇନ ହେଇଛେ। ହଁ। ସେ ଚକୋଲେଟ ବାଗିର। ଚକୋଲେଟ। ଠିକ୍, ଇଟା ଆମକୁ କେତେ ଲଗାବେ? ଇଟା 5000। ମାତ୍ର 5000। 5000 ଟଙ୍କା। ତ ଦେଖମା, ଆଉ ଏନ୍ତା କାଣା ବାହାରି ଯିବା? ଆଉ ଗୁଟେ କଲର ଆସବା। କଲର ଦେଖୁନ୍। କଲର ଦେଖୁନ୍। ଇଟା କିନ୍ତୁ ପୁତଲି ମୁହଁ ରହେବା। ଆଚ୍ଛା, ଆଚ୍ଛା। ପୁତଲି ରହେବା। ଆଚ୍ଛା, ପୁତଲି ମୁହଁ ରହେବା ନା? ହଁ। ଦେଖିଦେମା। ତ ସେ କାଣା ହେଇ 5000 ରେଞ୍ଜରେ ଆଏବା? 5200। ଇଟା 5200। 200। ଠିକ୍, 5200 ରହେବା। ଆଉ ଦେଖମା, ଆଉ ଏନ୍ତା କାଣା ବାହାରି ଯିବା। ଦେଖୁନ୍। ଏଛେନ୍ ଆମେ ଧଡ଼ି ସପ୍ଟା। ଆଚ୍ଛା, ଧଡ଼ି ସପ୍ଟା ବାଲା ନାଇଁ? ହଁ, ପ୍ଲେନରେ ତ ବହୁତ ଡିଜାଇନ, ବହୁତ କଲର ପାଇପାରବେ। କିନ୍ତୁ ଇଟା ଧଡ଼ି ସପ୍ଟା ଡିଜାଇନରେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ଟିକେ ମୁହଁଟା ଟିକେ ଦେଖେଇଦେବେ। ମୁହଁଟା ଦେଖମା। ବାକି ସାମ୍ପଲ ମାନେ ଦେଖମା, ଇତାର ମୁହଁଟା ପହେଲା ଦେଖିଦଉଁ। ଆରେ ୱାହ, ଦେଖୁନ୍। ସେ ବୋମକେଇ ଡିଜାଇନ ନାଇଁ? ବୋମକେଇ ଡିଜାଇନ। ହଁ। ଇଟା ଆମକୁ କେତେ ଲଗାବେ? ଇଟା 6000। ବଢ଼ିଆ, ମାନେ ପୁରାପୁରି ରିଜନେବଲ ପ୍ରାଇସ୍ ନାନୀ ଘରେ ବତେଇଛନ୍। କଲର ଦେଖୁନ୍। ଆରେ ୱାହ, ମସ୍ତ ଲାଗୁଛେ ଦେଖୁନ୍। ବ୍ଲୁ କଲର ଦେଖଲେ ତ ମୋର ମନର ମଇନା ଉଡ଼ି ଆସି ଆର୍ ଥାବେ ନାଇଁ ରହେ। ଦେଖୁନ୍, ଇଟା ବି ପଡ଼ବା ଆମକୁ 6000। 6000। ବହୁତ ସୁନ୍ଦର। ବଡ଼ ରହେବା। ବହୁତ ସୁନ୍ଦର କଲେକ୍ସନ ଆନି, ବହୁତ ସୁନ୍ଦର କଲେକ୍ସନ ଦେଖାଲେ। ତ ଦନାନ ଦନାନ ହିସାବେ ଦେଖୁନ୍ କଲେକ୍ସନ ଭେରାଇଟି। ଆରେ ବାହ, ୟୁନିକ୍ ୟୁନିକ୍ କଲେକ୍ସନ ଦେଖୁନ୍, ଅରିଜିନାଲ ମାନେ ବି ଅଛେ। ଦେଖୁନ୍, ୟୁନିକ୍ ଡିଜାଇନଟେ ଆସିଛେ ନୂଆ କରି। ଚକୋଲେଟ କଲର ଦେଖୁନ୍, ଚକୋଲେଟ କଲର ସାଙ୍ଗେ ଡିଜାଇନ ଦେଖୁନ୍, ଏତ୍ ତଲ କେହି ଦେଖବାକେ ନାଇଁ ମିଲଥିଲା। ଲାଇନ ବାନ୍ଧ, ଗୁଟେ ଲାଇନ ସପ୍ଟା। ଏନ୍ତା ହେ? ହଁ। ଦେଖମା, ସେ ପେରେ ପେରେ ଡିଜାଇନ ବଲ। ପେରେ ପେରେ ଡିଜାଇନ। ଆଚ୍ଛା। ଦେଖୁନ୍, ଏଇଟା ହଉଛି ତାର ମୁହଁଟା ପୁରା। ମୁହୁର ବାନ୍ଧ ନି? ହଁ। ମୟୂରୀ ସାଙ୍ଗେ ଶଙ୍ଖ ଡିଜାଇନ। ହଁ। ଆଚ୍ଛା, ଦେଖମା। ତ ଗୁଟେ ପଟାରେ ଦେଖୁନ୍, ଆପଣଙ୍କୁ ପେପର ଡିଜାଇନ ମିଲୁଛି, ଆର୍ ଗୁଟେ ପଟାରେ ସପ୍ଟା ଡିଜାଇନ ସପ୍ଟା ଡିଜାଇନ ମିଲୁଛି। ହଁ। କେତେ ଟଙ୍କା ଲଗାବେ? ଏଇଟା 6500। 6500 ଟଙ୍କା। ଦେଖୁନ୍, ଏଇଟା ସପ୍ଟାରେ ଆପଣମାନେ ପାଇବେ। ତାର ବହୁତ କଲର ପାଇପାରିବେ। ବହୁତ କଲର ବାହାରିବା। ବହୁତ କଲର। ଇଟା କେତେ ଲଗାବେ? ଏଇଟା 6500। 6500। ଦେଖୁନ୍। ଆର୍ ଇଟା? ଇଟା କେତେ ପଡ଼ବା? 6.5। 6500। ସପ୍ଟା ଉପରେ ନାଇଁ? ଏଇଟା ବି 6.5। ଇଟା ବି 6500। ଦେଖି ପାରୁଛନ୍? ଦେଖୁନ୍, ସପ୍ଟାରେ ନୂଆ ଡିଜାଇନ ଆସିଛି। ନା, ନାନୀ, ଆମକୁ କ୍ଲିୟର ନାଇଁ କଲେ, ଇଟା ଅରିଜିନାଲ କି ମିକ୍ସ ହେ? ନା, ଏଇଟା ମିକ୍ସ ହେ। ମିକ୍ସ ହେ? ମିକ୍ସ ହେ। ଠିକ୍। ନେକ୍ସଟ ଦେଖୁନ୍। ଦେଖୁନ୍ ଏଇଟା। ଆରେ ବାହ, ଚଉଡ଼ା ଧଡ଼ି ସପ୍ଟା ସାଙ୍ଗେ ଫେରା ଡିଜାଇନ, ତାର ସାଙ୍ଗେ ମିନି ବୁଟି। ମିନି ବୁଟି। କୁମ୍ଭ ବର୍ଡର। କୁମ୍ଭ ବର୍ଡର। ବର୍ଡର। ଆଚ୍ଛା, ଠିକ୍। କେତେ ରହେବା ଇଟା ରେଟ୍? ଏଇଟା ବି 6500। 6500 ଟଙ୍କା। ଆଉ ଦେଖମା କଲେକ୍ସନ। ଦେଖୁନ୍ ସପ୍ଟାରେ। ବାପରେ! ଏଇଟା ଛୋଟ ସପ୍ଟା, ଟୋଟାଲ ବଡି ସାରା। ବାପରେ, ଏତ୍କି ସାରା ଭେରାଇଟି ରଖିଛନ୍। ହଁ। ଇଟା କେତେ ରେଟ୍ ନେବ ତାହେଲେ? ଏଇଟା ବି 6500। 6500। ଦେଖୁନ୍, ନୂଆଖାଇ ଆସଲାନ, ଆସୁନ୍ ଆପଣମାନେ ଜଲଦି ଜଲଦି। ଇଟା ବି ପଡ଼ବା ଆମକୁ 6500। 6500 ଟଙ୍କା। ତ ମିକ୍ସ ଉପରେ ଏତ୍କି କି ଆଉ କିଛି ଅଛି? ମିକ୍ସରେ ଆହୁରି ଡିଜାଇନ ଅଛି। ହଁ। ମୁଇଁ ଆଉ ଦେଖଉଛେ ଆପଣ। ଆରେ ବାହ, ମସ୍ତ ସୁନ୍ଦର କାମ ହେଇଛେ। ଆପଣମାନେ ଦେଖୁନ୍, ଇଟା ସେ ପର୍ବତୀ ସପ୍ଟା କହେମା ଆମେ। ହଁ। ଦେଖୁନ୍, ପର୍ବତୀ ସପ୍ଟା, ଇଟା ଗୋଟେ ମସ୍ତ, ମାନେ ଗୋଟେ ଫୁଲ ଲେଖେନ୍ ଡିଜାଇନ ହେଇଛେ। ବଡ଼ ବଡ଼ ଦେଇଛନ୍ ବୁଟାଟା। ବଡ଼ ବଡ଼ଟା ନାଇଁ କି? ବୁଟାଟା ବଡ଼। ବଡ଼ ବଡ଼ ଅଛି। ବଡ଼ ବଡ଼ଟା ଅଛି। ହଁ। ଦେଖୁନ୍, ଇଟା ରେଟ୍ ଟିକେ କ୍ଲିୟର କରିଦେବେ। ଇଟା ହଉଛେ 6300। 6300। ହଁ। ଫାଇନାଲ? ଫାଇନାଲ। ଠିକ୍, 6300। ନେକ୍ସଟ, ଇଟା ଦେଖୁନ୍, ବମକେଇ ଡିଜାଇନ ହେଇଛେ। ଦେଖୁନ୍, ବମକେଇ ଡିଜାଇନ ହେଇଛେ। ବମକେଇ ପାଟ, ମିକ୍ସ ପାଟ ହେ। ହଁ। ଇଟା କେତେ ଲଗାବେ? 5800। 5800 ଟଙ୍କା। ଦେଖୁନ୍, 5800 ଟଙ୍କା। ଦେଖମା, ଆଉ କେନ୍ କିସମର ବାହାରିବା? ନୂଆ ଡିଜାଇନ, ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ। ଆଚ୍ଛା, ଇଟା ବାନ୍ଧ ବାଲା ନି? ହଁ, ବାନ୍ଧରେ। ବାନ୍ଧରେ ଦେଖୁନ୍, ଇଟା ଲକ୍ଷ୍ମୀ ପାଦ ଡିଜାଇନ ପଡ଼ବା, ହଁ। ମିଲବା ଏଥି? ଆଚ୍ଛା, ଆଚ୍ଛା, ଇଟା ନେ? ଆଚ୍ଛା, ଆଚ୍ଛା, ଦେଖୁନ୍, ମାନେ ସେ ଘର ଭିତରେ ଲକ୍ଷ୍ମୀ ପାଦ ରହିବା। ବହୁତ ସୁନ୍ଦର, ବହୁତ ସୁନ୍ଦର କଲେକ୍ସନ। ଇଟା କେତେ ପଡ଼ବା? ଇଟା 8000। 8000? ହଁ। ଠିକ୍, 8000 ରେଞ୍ଜ ରଖିଛନ୍ ନାନୀ ଘରେ ଇତାର ଦାମ। ଆଉ ଦେଖୁନ୍, ଇଟା ତ ପୁରାପୁରି ଅରିଜିନାଲ ଲେଖେ ଲାଗୁଛେ ନା ଇଟା? ହଁ, ଇଟା ବି ମିକ୍ସରେ ରହିବା। ଆଚ୍ଛା, ଇଟା ମିକ୍ସ ରହୁଛେ? ରହୁଛେ। ଆଚ୍ଛା, ଦେଖୁନ୍, ତ ଏସ୍ ଡିଜାଇନ ସାଙ୍ଗେ ଟେରାକୋଟା ଡିଜାଇନ ହେଇଛେ। ଆର୍ ଇଟା ଗୁଟେ ଦେଖୁନ୍, ସେ କାଣା କାକେର ନା କାଣା? ଗୋଲ ଗୋଲ ଚକ୍ର। ଗୋଲ ଗୋଲ ଚକ୍ର ଲେଖେ ଡିଜାଇନ ହେଇଛେ। ହଁ। କେତେ ଲଗାବି ଇଟା? ଇଟା 8500। 8500 ଟଙ୍କା। ନେକ୍ସଟ ଦେଖୁନ୍, ଆହୁରି ବହୁତଟି ଅଛେ ମିକ୍ସ ପାଟ କଲେକ୍ସନ ମାନେ। 8500। ଇଟା ବି 8500। ଦେଖୁନ୍, ଏନିମାଲ ପ୍ୟାଟର୍ନ, ଟେରାକୋଟା ଡିଜାଇନ, କାଉ, ବଗ ସବୁ ଡିଜାଇନ ଅଛେ। 8500 ଟଙ୍କା। ଦେଖୁନ୍, ବାପରେ, ମିକ୍ସ ପାଟ ଦେଖଲା ବେଲେ ତ ପୁରା ଅରିଜିନାଲ ଲେଖେନ୍ ଲାଗୁଛେ। ଡିଜାଇନ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମେରୁନ୍ ସାଙ୍ଗେ ଡାର୍କ କଫି। କଫି। କେତେ ଲଗାବେ? ଇଟା 9000। 9000 ଟଙ୍କା। ଇଆଡୁ କିନ୍ଦ୍ରେ ଦାମା, ଆଦେ ଦେଖୁନ୍, ଇଟା 9500 କି 9000? 500, ନାଇଁ, 9000। 9000? 9000। 9000 ଟଙ୍କା, ଠିକ୍, 9000, ଠିକ୍। ଆଉ ଇଟା ଗୁଟେ ରହିଗଲାନି, ବଢ଼ିଆ ଲାଗୁଛେ। ହଁ, ଇଟା ବ୍ଲୁ କଲର। ପ୍ଲେନରେ। ପ୍ଲେନରେ? ହଁ। ଠିକ୍, ଦେଖୁନ୍, କାମ ଦେଖୁନ୍ ଆପଣମାନେ। ତ ଥରେ ଇନକେ ଆସୁନ୍, ଭିଜିଟ କରୁନ୍, କ୍ୱାଲିଟି କେନ୍ତା ଅଛେ ଆପଣମାନେ ଜାନି ପାରବେ। ଦାମ ତ ପୁରାପୁରି ସଲିଡ ବତଉଛନ୍, କ୍ୱାଲିଟି କେନ୍ତା ଅଛେ ଆପଣମାନେ ଜାନି ପାରବେ। ଆରେ ବାହ! ପୁତଲି ମୁହଁ ରହିବା। ପୁତଲି ପ୍ୟାଟର୍ନ ନାଇଁ, ଡଲ୍ ଡିଜାଇନ। ହଁ। ବହୁତ ସୁନ୍ଦର କାମ, ହେଭି ହେଇଛେ। ଦାମ କେତେ ରଖିଛନ୍? 5200। 5200 ଟଙ୍କା। ତ ଇହାଦେ ଆମେ ଦେଖମା ଅରିଜିନାଲ ପାଟର ଭେରାଇଟି ମାନେ। ସବୁଠାନୁ ପହେଲା ଦେଖୁନ୍, ମିନି ବୁଟି ଉପରେ। ମିନି ବୁଟିରେ ପିଓର ପାଟ। ପିଓର ପାଟ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖି ପାରୁଛନ୍। ମାନେ ଆପଣମାନେ ସବୁ ଜାଗାରେ ବ୍ୟବହାର କରି ପାରବେ, ଫୁଲ ଗର୍ଜିୟସ୍ ଲାଗୁଛେ, ଆପଣମାନେ ଦେଖୁନ୍। ଦେଖୁନ୍। ଆରେ ବାହ, ବାନ୍ଧ ଆଞ୍ଚଲେ ନି? ହଁ। ବାନ୍ଧ ଆଞ୍ଚଲେ ଦେଖୁନ୍, ଇଟା କେତେ ତକ୍ ପଡ଼ିଯିବା? 10,000। Round figure? Round figure. 10,000। 10,000। ଠିକ୍, ଦେଖୁନ୍ କଲେକ୍ସନ। ତ ପୁରାପୁରି ରିଜନେବଲ ପ୍ରାଇସରେ ଅରିଜିନାଲ ପାଟ ଦଉଛନ୍ ମିନି ବୁଟି ଉପରେ। ଆପଣମାନେ ଜଲଦି ଜଲଦି ପହଞ୍ଚୁନ୍। ଦେଖୁନ୍, ଅରିଜିନାଲ ଉପରେ। ଟେରାକୋଟାରେ। ଟେରାକୋଟା ଉପରେ ଦେଖୁନ୍, ମେରୁନ୍ ଆର୍ ବ୍ଲୁ। ରେଡ୍। ଇଟା ରେଡ୍? ରେଡ୍। ସରି, ରେଡ୍ ଆଉ ବ୍ଲୁ। ଦେଖୁନ୍, ବାନ୍ଧ ଦେଖିଦଉନ୍, ଟିକେ ଭଲସେ ଦେଖିଦେବେ, ଡିସପ୍ଲେ କରିଦେବେ। ବାନ୍ଧ ଦେଖୁନ୍, କାମ ଦେଖୁନ୍। ଇଟା କେତେ ଲଗାବେ? 12,500। 12,500 ଟଙ୍କା। ଦେଖିପାରଲେ, 12,500 ଇତାର ରେଞ୍ଜ ଅଛେ। ତ ଆମେ ଏନ୍ତେ ହି ବାକି କଲେକ୍ସନ ଦେଖମା। ଏବେ ଆମେ ଆଉ ଗୋଟେ ଲେଟେଷ୍ଟ ଡିଜାଇନ, ଯେନ୍ଟା କି ସବୁଦିନ ଚାଲୁଛେ, ବିଚିତ୍ରାପୁରୀ। ବିଚିତ୍ରାପୁରୀ, ମାନେ ସମ୍ବଲପୁରୀର ବ୍ରାଣ୍ଡ। ବ୍ରାଣ୍ଡ। ସମ୍ବଲପୁରୀର ବ୍ରାଣ୍ଡ ଦେଖୁନ୍, ଇଟା ପହଲା ଡିଜାଇନ ହେ ସମ୍ବଲପୁରୀର। ଇଟା କେତେ ଲଗାବେ? 12,500। ପୁରା ଅରିଜିନାଲ? ହଁ। 12,500। 12,500। ଇତାର କଲର ମାନେ କିଛି ଦିଲେଇ ପାରବେ? ଇତାର ଦେଖୁନ୍, ଗ୍ରୀନ ଗୁଟେ ଆସବା। ଗ୍ରୀନ ଗୁଟେ ଆସୁଛେ। ରେଡ୍ ଆସବା। ଆଚ୍ଛା, ରେଡ୍ ଗୁଟେ ଆସୁଛେ। ଆଉ ବି ବହୁତ କଲର ଆସୁଛେ, ଯେନ୍ଟା କି ଆମେ ଦେଇ ପାରମୁ। ଆଚ୍ଛା, ଠିକ୍, ମାନେ ଆପଣ ଜଣେଇ ଦଉଛନ୍। ଜଣେଇ ଦଉଛନ୍, ହଁ। ଆଉ କାଣା ଆମକୁ ଦିଲେଇ ପାରବେ ପାଟ, ଅରିଜିନାଲ ପାଟ ଉପରେ? ଦେଖୁନ୍, ୟେଲୋରେ ଗୋଟେ ଆସିଛେ। ଆରେ ପିପଲ ଭାଇ, ଦେଖୁନ୍, ଇଟା ସେ ପିପଲ ପତର ହେ। ପିପଲ ପତର। ଦେଖୁନ୍, ୟେଲୋରେ। ପିପଲ ପତରରେ ଅରିଜିନାଲ ପାଟ ଏଇଟା। ଅରିଜିନାଲ ପାଟ ନାଇଁ? ହଁ। ପୁରା ଆମେ ୟେଲୋ କହି ନାଇଁ ପାରୁ, ମାନେ ସେ ଗୋଲ୍ଡେନ ୟେଲୋ। ହଁ, ଗୋଲ୍ଡେନ। ଗୋଲ୍ଡେନ ୟେଲୋ ଦେଖୁନ୍। ହଁ। ଇଟା କେତେ ଲଗାବେ? ଇଟା 14,500। 14,500। ଇଟା ଦେଖିଦଉନ୍, ମୁହୁର କାମ ଆପଣମାନେ ଦେଖୁନ୍ କେନ୍ତା ଲାଗୁଛେ। 14,500 ରେଞ୍ଜ ରଖିଛନ୍। ତ ଏନ୍ତେ ଆମେ ଗୁଟ ଗୁଟ କରି ସବୁ କଲେକ୍ସନ ଦେଖମା। ଦେଖୁନ୍, ଆଉ କାଣା ବାହାରି ଯିବା? ଦେଖୁନ୍, ସପ୍ଟାରେ। ସପ୍ଟା। ଆରେ ୱା, ଇରେ ୱା, କଲେକ୍ସନ ଦେଖିଲେ ତ ନାନୀ କିଛି ନାଇଁ ବି 18,000 ପ୍ଲସ୍ ଯିବା ମୋର୍ ହିସାବେ। ମୁଇଁ ଯାହା ଗେସ୍ କରୁଛେଁ। କେତେ ତକ୍ ପଡ଼ିଯିବା? 16,500। 16,500। ମାତ୍ର। ଦେଖୁନ୍ କଲେକ୍ସନ ତ ଆପଣମାନେ ଡିଜାଇନ ଦେଖିକିରି ନାଇଁ ଡରୁନ୍, ଦାମ ଅଧିକା ହେଇଥିବା। ଦେଖୁନ୍, 16,500, ମୁଇଁ ତ 18,000 ପ୍ଲସ୍ ବୋଲୁଥିଲି, ଦେଖିପାରିଲେ। ଏନ୍ତି ଆମେ ଗୁଟ ଗୁଟ କରି ସବୁ କଲେକ୍ସନ ମାନେ ଦେଖମା, ଆଉ କାଣା ବାହାରି ଯିବା। ଏଥେନ୍ ଆମେ ଦେଖମା ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ, ଉତ୍କଳ ଲକ୍ଷ୍ମୀ। ଆଏ ଦେଖୁନ୍, ପୁରା ଅରିଜିନାଲ ହେ? ହଁ, ପୁରା ଅରିଜିନାଲ। ଆଚ୍ଛା, ଦେଖୁନ୍, ତ ଇତାର ବି ଦାମ ଆମେ ଜାନମା। ଇଟା କେତେ ଲଗାବେ ଆମକୁ? ଇଟା 16,000। 16,000। ବହୁତ ବଢ଼ିଆ। ଦେଖୁନ୍, 16,000 ଆନିକରି ରେଞ୍ଜ ରଖିଛନ୍। ତ କଣ୍ଟିନ୍ୟୁ ଆମେ ଦେଖମା କଲେକ୍ସନ। ତାପରେ ଆମେ ଦେଖମା ଅଶ୍ବିନୀ। ଅଶ୍ବିନୀ, ଦେଖୁନ୍, ଇଟା ରେଡ୍ ଧଡ଼ି, ରେଡ୍ ଆଞ୍ଚଲ ବାଲା ନା? ରେଡ୍ ଧଡ଼ି। ବଡ଼ କୁଠି ବାଲା ହେ। ବଡ଼ କୁଠି ବାଲା। ଇତାର କେତେ ରେଞ୍ଜ ରଖିଛନ୍? ଇଟା 15,500। 15,500। ନେକ୍ସଟ ଆମକୁ ଦେଖାବେ 15,500। ଇଟା ତାର କଲର ଆଜ୍ଞା? ହଁ, ତାର କଲର। ମସ୍ତ ଲାଗୁଛେ ଦେଖୁନ୍, ମତେ ତ ଇ ହ୍ୱାଇଟ ବାଲା ନୁ ଇ ୟେଲୋ ବାଲା ବେଶୀ ଭଲ୍ ଲାଗୁଛେ। ଦେଖୁନ୍, କାମ କେନ୍ତା ହେଇଛେ। ଇଟା କେତେ ଲଗାବେ? ଇଟା ବି 15,500। 15,500। ମୁଇଁ ଭାବୁଥିଲି ଇ କଲର ଲାଗି ବୋଲି 200-300 ଏତକା ହେବା କେଁ, ବାକି ସମାନ ରହୁଛେ। ଦେଖମା ଆଉ କେନ୍ ଟାଇପର ବାହାରି ଯିବା। ଦେଖମା ଆମେ ପିପଲ ପତରରେ ଆଉ ଗୋଟେ ଡିଜାଇନ, ଯେନ୍ଟା କି ସେଟା ସରୁ ପିପଲ ପତର ଦେଖଲ, ଇଟା ବଡ଼ ପିପଲ ପତର। ଆଚ୍ଛା, ଇଟା ବଡ଼ ବଡ଼ ପିପଲ ପତର ନାଇଁ? ରେଡ୍‌ରେ ରୟାଲ ବ୍ଲୁ। ରେଡ୍‌ରେ ରୟାଲ ବ୍ଲୁ। ହଁ। ଆଚ୍ଛା, ମାନେ ଟିକେ ସାଇନିଂ ବାଲା ନାଇଁ? ହଁ। ସାଇନିଂ ବାଲା ବ୍ଲୁ। ଆର୍ ଦେଖୁନ୍, ଇଟା କାଣା ମିର୍ଚା ସାଙ୍ଗେ, ପିପଲ ପତର ସାଙ୍ଗେ ମିର୍ଚା କାଏଁ ଇଟା? କି ତାର ଢେଁଟି ହେ, ତାର କଢ଼ି ମାନେ କେଁ? ଠିକ୍, ଠିକ୍। ଦେଖୁନ୍, ଡିଜାଇନ ଦେଖୁନ୍। ଦେଖୁନ୍, କେନ୍ତା ବାନ୍ଧ ପଡ଼ିଛେ ଦେଖି ପାରଲେ ଆଞ୍ଚଲର। ଇଟା କେତେ ଲଗାବେ? ଇଟା 15,500। 15,500 ଟଙ୍କା। ଦେଖୁନ୍, 15,500। ଆଉ ଗୋଟେ ଦେଖୁନ୍ ଏବେ, ପିଙ୍କରେ ଆସିଛେ ନୂଆ ଡିଜାଇନ। ରାନୀ ପିଙ୍କରେ ଗ୍ରୀନ, ଦେଖୁନ୍। ରୁଦ୍ରାକ୍ଷ ଧଡ଼ି ରହେବା। ରୁଦ୍ରାକ୍ଷ ଧଡ଼ି। ହଁ। ଏଇଟା ନାଇଁ? ହଁ। ଠିକ୍, ଠିକ୍। ଆର୍ ଦେଖୁନ୍, ନାନୀ, ଇଟା କାଣା ଇଟା? ପନିଆ ହେ ନା କାଣା ଇଟା? ଇଟା କେ ଜାନେ, ଦୀପ, ଦୀପ। ଦୀପ ହେ? ଆଚ୍ଛା, ଆଚ୍ଛା, ଇଟା ସେ ଉଲ୍ଟିଆ ଆଡୁ ଦେଖୁଛୁ, ହେଥିଲାଗି ଏନ୍ତା ଲାଗୁଛେ ନାଇଁ? ଇଆଡୁ କିନ୍ଦରେ ଦେବେ ତ? ଦେଖୁନ୍, କେତେ ସୁନ୍ଦର ଦୀପ ଡିଜାଇନ ହେଇଛେ। ଦେଖୁନ୍, ପୁରା ନୂଆ ଡିଜାଇନ ଆମକୁ ଦେଖବାକେ ମିଲଲା। ଆର୍ ମୁହୁର ବାନ୍ଧ ଆପଣମାନେ ଦେଖୁନ୍, ଜଲଦି ଜଲଦି ବତାବି ତାର ଦାମ। ଇଟା ହଉଛେ 15,600। 15,600 ଟଙ୍କା। ଦେଖୁନ୍, 15,600 ଇତା ରେଞ୍ଜ ଅଛେ। ଆଉ ଗୋଟେ ଦେଖୁନ୍, ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡର। ଆରେ ୱାହ, ଦେଖୁନ୍, କେନ୍ ହିସାବେ ଝୁଟି ପଡ଼ିଛେ ଦେଖି ପାରୁଛନ୍। ବର୍ଡର ଅଛି, ତାର ଉପରେ ଫେର୍ ବର୍ଡର ରହୁଛି। ଆରେ ୱାହ, ଇଟା ଦେଖୁନ୍, ସେ ପଥର ମାନକୁ ସାଇଜ ସାଇଜ କରିକି ରଖିଛନ୍, ଏନ୍ତା ଲାଗୁଛେ। ଇଟା ସେ ଫେରା ଡିଜାଇନ ବୋଲସନ୍ ନାଇଁ? ଫେରା ଡିଜାଇନ, ହଁ। କୁମ୍ଭ ଡିଜାଇନ। ହଁ। କୁମ୍ଭ ଡିଜାଇନ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ସେ କାରଗିଲର ବର୍ଡର ଲେଖେ ଲାଗଲା ମତେ ଇଟା। ଦେଖୁନ୍, କେନ୍ତା ଡିଜାଇନ ଦେଖୁନ୍। ଇଟା କେତେ ଲଗାବେ? ଇଟା ହଉଛେ 15,200। 15,200 ଟଙ୍କା। ଆର୍ ଦେଖମା କେନ୍ତା କେନ୍ତା କଲେକ୍ସନ ମାନେ ଅଛେ। ଆଉ ଗୁଟେ ଦେଖୁନ୍। ସେହି ଚଉଡ଼ା ବର୍ଡରରେ। ସେହି ଚଉଡ଼ା ବର୍ଡର। ହଁ, ସେଇ ଚଉଡ଼ା, ସେଇଟା ବି ବର୍ଡର ରହିଛେ, ତାର ଉପରେ ଫେର ବର୍ଡର ରହିବା। ଆଚ୍ଛା, ଇ ତାର କାମ ଟିକେ ଦେଖିଦେମା। ହଁ, ଏଇଟା ଟିକେ ଅଲଗା କାମ ରହିଛେ। ଇଟା କେତେ ଲଗାବେ? ଏଇଟା 16,000। 16,000 ନା? ଠିକ୍। ନେକ୍ସଟ ଦେଖୁନ୍। ଆଉ ତ ଗୋଟେ ଦେଖୁନ୍, ସବୁଥିରୁ ବହୁତ ସୁନ୍ଦର ନୂଆ ଡିଜାଇନ ରେ ଏବେ ପୁରା ନୂଆ ଡିଜାଇନ। ପୁରା ନ୍ୟୁ ଡିଜାଇନ। ପୁରା ନୂଆ ଡିଜାଇନ। ହଁ। ମାନେ ମତେ ଯାହା ଲାଗୁଛେ ନାନୀ, ଇ କଲେକ୍ସନ ଟା ରିସେଣ୍ଟଲି ଏଇଟା ଆଣିଛନ୍। ହଁ, ଏବେ। କାଣା ହେଲା ଯେ ମୁଇଁ ବି ନୂଆ ଦେଖୁଛେଁ, ଏତଲକ୍ କେନ୍ସି ଠାନେ ଦେଖି ନାଇଁ ଥିଲି। ଆର୍ ଇଟା କେତେ ଲଗାବେ? ଏଇଟା 16,800। 16,800 ଟଙ୍କା। ଦେଖୁନ୍, 16,800 ଦେଖିପାରିଲେ ଭେରାଇଟି। ଆଉ ଦେଖମା କେନ୍ତା କଲେକ୍ସନ ଅଛେ। ଆଉ ଗୁଟେ ଦେଖୁନ୍, ବ୍ଲାକ୍ ରେ ଅଛି, ବ୍ଲାକ୍ ରେ ଗୋଲ୍ଡେନ। ଗୋଲ୍ଡେନ ୱାର୍କ ନି କେଁ? ଦେଖୁନ୍, ଗୁଟେ ଗୁଟେ ଡିଜାଇନ ଆପଣମାନେ କ୍ଲିୟର ହିସାବେ ଦେଖିପାରବେ। ଦେଖୁନ୍, ବ୍ଲାକ୍ ରେ ୱାର୍କ ହେଇଛେ। ଦେଖୁନ୍ କେନ୍ତା ଲାଗୁଛେ। ତ ଇଟା କେତେ କହୁଛନ୍? ଏଇଟା 10,800। 10,800। ତାର ମୁହଁଟା ଭିତରେ ଅଲଗା ଦେଇଛି, ଦେଖୁନ୍। ଆଚ୍ଛା, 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 ଆଚ୍ଛା। ଭିତରେ ହାଫ ହାଫ ଦେଇଛି, ଆଉ ପଲ୍ଲୁରେ ଫୁଲ ଡିଜାଇନ ଦେଇଛି। ଫୁଲ ଡିଜାଇନ ଦେଇଛି। ହଁ। ଆଚ୍ଛା, ଦେଖୁନ୍, ଆର୍ ଏଠି ତାର ମୁହୁର ବାନ୍ଧ ଆପଣମାନେ ଦେଖିଦଉନ୍, କେତେ ସୁନ୍ଦର କାମ ଦେଇଛନ୍। ଆଉ ଦେଖୁନ୍, ଆଜିର ଭିଡିଓର ଏଇଟା ଲାଷ୍ଟ କଲେକ୍ସନ ହେ। ଆପଣମାନେ ଅଧିକାରୁ ଅଧିକା ଡିମାଣ୍ଡ କରୁନ୍, ଆପଣମାନଙ୍କୁ କେନ୍ତା ଟାଇପର କଲେକ୍ସନ ଦରକାର। ଏଇଟା ଆଉ ଟେରାକୋଟା ଡିଜାଇନ ରେ ରହିବା। ବଡି ସାରା ଟେରାକୋଟା। ବଡି ସାରା ଟେରାକୋଟା ଡିଜାଇନ ନାଇଁ? ହଁ। ଇତାର ମୁହଁଟା ଦେଖେଇଦେବେ। ଆଉ ଆପଣମାନେ ଗୁଟେ କମେଣ୍ଟ ମାଧ୍ୟମରେ ଜଣାବେ ଆଜିର ଭିଡିଓ ନାନୀଙ୍କର କଲେକ୍ସନ ଆପଣଙ୍କୁ କେନ୍ତା ଲାଗଲା, ଦାମ ଆପଣଙ୍କୁ କେନ୍ତା ଲାଗଲା। ଦେଖୁନ୍ କାମ। ତ ଇଟା ସଠିକ ଦାମ ଲଗାବେ? ଏଇଟା ହଉଛି 7800। 7800 ଟଙ୍କା। ତ ଭିଡିଓ କେ ମୁଇଁ ଇନେ ୱେଟ୍ କରୁଛେଁ। ତ ନାନୀ, ଆଜି ଆପଣଙ୍କ ସହିତ ପହିଲା ଭିଡିଓରେ କାମ କରିକି ବହୁତ ବଢ଼ିଆ ଲାଗଲା। ମୁଇଁ ଆଶା କରୁଛେଁ ଆପଣଙ୍କ ସହିତ ନେକ୍ସଟ ଭିଡିଓରେ ବହୁତ ଜଲ୍ଦି ଭେଟଘାଟ ହେବା। ନିଶ୍ଚୟ। ଠିକ୍, ତ ନାନୀ ରହିଲି ସିନେ, ଜୁହାର ନାନୀ।